ବାପ। ନନ୍ଦନନ ମୋର ସୁନା ନନ୍ଦନନ। ମାମୁ, ଘର ଦୁଆର ନି ଥାଇ, ହସ୍ପିଟାଲ ନି ଥାଇ। ହଁ। ବନ୍ଦୀ ଘରେ କାଁ ହେଲେ, କାରଣ କାଣା ଏଇ ଜନମ ହେଲେ କହିଦେବେ ବୁଝେଇ କରି ବେଲା। ସେତ୍କି ବେଲକେ ଛୁଆ କଲ ଗାଡ଼ି ନି ଥାଇ କିନି ଗୋ ମା। ପିଲା ଯେଇ ନି ପାରଲା। ତାର ମା ତାକର ମା ବାପା କେଁ ପାପ କରିଥିଲେ ଗୋ, ବନ୍ଦୀ ଘରେ ତାକୁ ଜନମ କଲେ ଯେ? ଏଥିର୍ ସିନା ଛୁଆ କଲ ଗାଡ଼ି ହେଲା, ଟିକେ ପେଟ ଦୁଖାଲା, ଉଏଁ ଉଏଁ କରି ପଲେଇ ଯାଉଛି। ବାବୁ ଗୋ। ହଁ, ହଁ। ଏଟା ବୁଝେଇକରି କହିଦେଲେ ଧନ, ତମର ମେଇକେ ମୁଇଁ ଯିମି ଆନିଦେମି। ସଖା। ଓ। ଦୂତୀ କାଁ ବଏଲେ ଶୁନଲ? କାଁ ବଏଲେ? ବନ୍ଦୀ ଘରେ କାଁ ହେଲା ଯେ ଜନ୍ମ ହେଲ? ଜନ୍ମ ହେଲ। ଇ ସବୁ ଲୋକ ତ ମେଲା ଢିଲାରେ ଜନ୍ମ ହଉଛନ୍। ଆର୍ ତମେ କେନ୍ତା ବନ୍ଦୀ ଘରେ ଜନ୍ମ ହେଲ? ତମେ କାଁ ହେଲ ଯେ ବନ୍ଦୀ ଘରେ ଜନ୍ମ ହେଲ? ତମର ମା ବୁଆ କାଁ ପାପ? ତମର ମା ବାପା କାଁ ପାପ କରିଥିଲେ ଯେ ତାଙ୍କର ହାତେ ଗୋଟେ ଲୁହାର କଡ଼ା ଲାଗିଥିଲା? ତମେ ଜଗତ ଠାକୁର କିମ୍ପା ଜନ୍ମ ବନ୍ଦୀ ଘରେ, ତମେ ତ ଜଗତର କର୍ତ୍ତା। ତମେ କାଣା ନି ଜାନି? ତୁମେ ଜଗତ କରତା କହ ଜନି ଜନ୍ମ କଥା ବୋଲୁଥିଲେ। ବେଲ ବେ। ଜନ୍ମ ମରଣ ଯାର ନାହିଁ। ହଁ, ହଁ। ଦେବକୀ ପାଇଲା ତା କାହିଁ? କାହିଁ? ଯାର ଜନ୍ମ ନାଇନ କି ମରଣ ନାଇନ। ହଁ, ହଁ। ଦେବକୀ କେନ୍ତା କରି ପାଇଲା ବୋଲୁଛ? ହଁ, ହଁ। ତୋର ମା ବହୁତ ଦୁଃଖ ପାଇଥିବା, ଟିକେ ବାନ୍ଧି ବୁନ୍ଧା ହେଇକିରି ହେଇଥିବା କିନି। ତୁଇ ଜାନିଛୁ ରେ ଗାଛୁଆ। ନାଇଁ ଗୋ, ଟିକେ ବୁନ୍ଧି କରି। ଯେ କହିଦେଲେ ଯିବ କେ? ମୋର ମନକେ ଗଲା ତ। ଦେଖିଲୁ? ତୋର ଗୁଟେ ମନ। ଇ କୁରର ସିନା ମନ ହେଲା ଯେ ଖାର ଗଦା, ପୁଆଲ ଗଦା ଯାଇକିରି ଶୁଇଲା। ତୋର ମନ ହେଲେ କେନେ ଶୁଇବୁ? ଖାର ଗଦେ। ରୁଗୁଡ଼ି ଖାଲ ସେଣ୍ଟର। ଆଗୋ। ଠିକ ଅଛେ, ହେନ୍ତା ହେଲେ ଶୁନ। କହିଦିଅ ମୋର ସୁନା। ହଁ, ବୋଲନ୍ତି ଶ୍ରୀକୃଷ୍ଣ ଶୁଣ ପ୍ରାଣ ଧନ ଗୋ, ଯାହା ପଚାରିଲ ମତେ। ଆଚ୍ଛା ରେ ପିଲା ବୁଠି। ବୋଲନ୍ତି ଶ୍ରୀକୃଷ୍ଣ ଶୁଣ ପ୍ରାଣ ଧନ ଗୋ, ଯାହା ପଚାରିଲ ମତେ। କପାଳ ଲିଖନ କେ କରିବ ଆନ। କ୍ୟା ବାତ? କରମ ଲିଖନ କେ କରିବ ଆନ। ଆରେ! ତାହା ଘଟିବ ନିୟତ ଗୋ ଦୂତିକା, ବୁଝାଇ ଦେବି ମୁଁ ତତେ। ସଖା, ଜଗଦ୍ଧାତା ଭାଳେ ପଟଳେ ଲିଖିତଂ କର୍ମ ଅନୁସାରେ ଫଳ ବାବୁ। ମାତା ପିତାଙ୍କ ଯୁକ୍ତ କାଳେ ଯାହା ବିହି ଲେଖିଛେ କପାଲେ। ବିହି ଯା ଲେଖିଛି କପାଲେ। ସତ୍ କଥା ରେ ବୁଆ। ଆଁ? ହଁ, ହଁ। ତ କାଣା ହେଇଛେ ଜାନିଛ? କାଣା ହେଇଛେ ଗୋ ବାବୁ? ଆଗୋ ଦିନେ କେତୁ ବ୍ରହ୍ମା ହୋଇ ମହାମନା ଗୋ, ଭାର୍ଯ୍ୟା ବାକ୍ୟେ ଗଲେ ବନ। ଦିନେ କେତୁ ବ୍ରହ୍ମା ହୋଇ ମହାମନା ଗୋ, ଭାର୍ଯ୍ୟା ବାକ୍ୟେ ଗଲେ ବନ। କୁଶ କାଟି ମୁନି ଯତନେ ରଖିଲେ। କୁଶ କାଟି ମୁନି ଯତନେ ରଖିଲେ। କପିଳା କଲା ଭକ୍ଷଣ ଋଷି ଦେଖିଣ, ମାର ମାରିଣ କଲେ ବନ୍ଧନ। ସଖା, କେତୁକା ବ୍ରହ୍ମା ବୋଲିକରି ଗୁଟେ ଋଷି ଥିଲେ। ଥିଲେ। ସେ ଋଷି ଦିନେ ତାଙ୍କର ପତ୍ନୀର କଥା ମାନିକରି ବନକୁ ଯାଇଥିଲେ। ହଁ, ହଁ। ବନ ବୋଇଲେ ଜଙ୍ଗଲ, ବନ ଅର୍ଥଟି ପାଣି ଜଳ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଜଙ୍ଗଲକେ ଯେତେବେଲେ ଯାଇଛନ୍, କୁଶ କାଟିଛନ୍, ହଁ, ହଁ। ଗଙ୍ଗା କୂଳରେ ଧୋଇକରି ଶୁଖେଇ ଦେଇଛନ୍। ଶୁଖେଇ ଦେଇଛନ୍। କେନ୍ତା ହେଇଛେ? ଇ ସମୟକେ କପିଳା ଗାଈ ଯେତେବେଲେ ଚରି ଚରି କରି ଯାଉଛେ, ସେ କୁଶକେ ଖାଇଦେଲା। ଖାଇଦେଲା। ତ ଋଷି ଦେଖିକରି ତାକେ କେନ୍ତା କଲେ? କେନ୍ତା କରିଛନ୍? ଦୁଆରେ ବନ୍ଧନ କରି କରି ରଖିଲେ। ବାନ୍ଧିଦେଲେ। ଆର ମାଡ଼ ମାରି କରି ତାହାକେ ରଖିଲେ। ଆଚ୍ଛା। ହେନ୍ତା କେଁ? ଆଗୋ ଖୋଜି ଖୋଜି ଆସି ସୁରଭି ପ୍ରବେଶି ଗୋ, ଦେଖି କପିଳା ବନ୍ଧନ। ଖୋଜି ଖୋଜି ଆସି ସୁରଭି ପ୍ରବେଶି ଗୋ, ଦେଖି କପିଳା ବନ୍ଧନ। କାକୁସ୍ଥ ହୋଇଣ ଅଭିଶାପ ଦେଲେ। କାକୁସ୍ଥ କୁଷ୍ଠ ହୋଇଣ ଅଭିଶାପ ଦେଲେ। କେତ ବ୍ରାହ୍ମଣଙ୍କ ଚାହିଁଣ ନ ହୁଆନ ଦ୍ୱାପରେ ଜନ୍ମିବ ପୁଣ। ଖୋଜି ଖୋଜି ଆସି ସୁରଭି ପ୍ରବେଶୀ। ଦେଖବୁ ଯେ ବାବୁ, ଛୁଆ ଯଦି ଟିକେ ଦୁରିଆ ପଲେଇଗଲା, ମା ମାନେ କେନ୍ତା ଖୋଜି ଖୋଜି ଯାଏସନ୍। ସତ୍ କଥା। ହେନ୍ତା କପିଲା ଗାଈକେ ଯେତେବେଲେ ସୁରଭି ଗାଈ ଖୋଜି ଖୋଜି କରି ଆସୁଛେ, ହଏ। ଦେଖିଦେଲା ଯେ କପିଲା ଗାଈ ବନ୍ଧନରେ ପଡ଼ିଛେ। ପଡ଼ିଛେ। ମାଡ଼ ଖାଇଛେ। ଋଷି ମାଡ଼ ମାରିକରି ବନ୍ଧନ କରି ରଖିଛନ୍। ହଁ। ତ ସେ ଜାଗାରେ ସୁରଭି ଗାଈ ଖୋଜି ଖୋଜି କରି ଯେତେବେଲେ ଆସିଗଲା, ଦେଖିଦେଲା ଯେ ମାଡ଼ ଖାଇଛେ, ହଁ। ଦୁଆରେ ବନ୍ଧା ହେଇକରି ଅଛେ। ହଏ। ସେ ଜାଗାରେ ସୁରଭି ଗାଈ ଶାପ ଦେଇଥିଲେ କେତୁକା ବ୍ରହ୍ମାକେ। କାଁ ବୋଲି? ଆରେ କେତୁକା ବ୍ରହ୍ମା, ହଁ, ହଁ। ଏ ବାଛୁରୀ ସାମାନ୍ୟ ଗୋଟେ କୁଶ ବିଡ଼ା ଖାଇଦେଲା ଯେ ତୁଇ ତାକେ ବନ୍ଧନ କରି କରି ରଖିଛୁ। ଏତେ ମାଡ଼ ମାରିଛୁ। ଏତେ ମାଡ଼ ମାରିଛୁ। ବେଶ, ମୋର ଏତାକେ ଯେନ୍ତା ତୁଇ ମାଡ଼ ମାରିଛୁ, ମୁଇଁ ବି ତୋତେ ହେନ୍ତା ଶାପ ଦଉଛେ ବେଲେ। ହଁ, ହଁ। ସତେ ଗୋ? ତୁଇ ବି ଏନ୍ତା ବନ୍ଧନରେ ପଡ଼ବୁ। ଆଚ୍ଛା, ଆଚ୍ଛା। ଆର୍ ଏନ୍ତା ଶାସ୍ତି ପାଇବୁ ବୋଲିକରି କହିଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। କିନ୍ତୁ ଏଇ ସତ୍ୟ ଯୁଗରେ ହେଇ ନାଇଁ ପାରେ। ହଏ। ତ୍ରେତୟା ଯୁଗରେ ନାଇଁ ପାରେ। ଦ୍ୱାପର ଯୁଗରେ କଂସ ରାଜା, ତୁମେ ଯେତେବେଲେ ବସୁଦେବ ହେଇକରି ଜନ୍ମ ହେବ, ତୁମର ପତ୍ନୀ ଦେବକୀ ହେଇକରି ଜନ୍ମ ହେବା, ହଁ, ହଁ। କଂସ ରାଜା ହାତେ ଗୁଟେ 10ଟା ଲୁହାର କଡ଼ା ଲଗାବା, ଲଗାବା। ବନ୍ଦୀ ଘରେ ରଖିଥିବା, ଆର୍ ଏନ୍ତା ଶାସ୍ତି ସଜା ଦେବା ବୋଲି ଦେବା ବୋଲିଥିଲି। ତୁମେ ଯେନ୍ତା ବାନ୍ଧିକି ରଖିଛ, ହେନ୍ତା ବନ୍ଧନ କରିକି ରଖିଥିବା ବୋଲି। ଆହା। ସେ ଜାଗାରେ ଋଷି ତାର ପ୍ରତିକାର ମାଗଲେ। ମୁକ୍ତି ପାଇମି କେନ୍ତା କରି ବୋଇଲେ। ହଏ। ମୁଇଁ ତ ନାଇଁ ଜାନିକରି ଭୁଲ କରିଦେଲି, ହଁ, ହଁ। ମୁଇଁ କେନ୍ତା କରି ମୁକ୍ତି ପାଇମି ବୋଲି। ଆଚ୍ଛା, ଆଚ୍ଛା। ଆଗୋ ବେନି କର ଯୋଡ଼ି ପାଦ ତଲେ ପଡ଼ି ଗୋ ଋଷି ଯେ ବିନତି କଲେ। ବେନି କର ଯୋଡ଼ି ପାଦ ତଲେ ପଡ଼ି ଗୋ ଋଷି ଯେ ବିନତି କଲେ। ସୁରଭି ବୋଇଲେ ଦେବକୀ ବସୁଦେବ। ସୁରଭି ବୋଇଲେ ଦେବକୀ ବସୁଦେବ। ପତି ପତ୍ନୀ ହେବ ଭଲେ ତୁମ୍ଭ କୁଳେ ଗୋ କୃଷ୍ଣ ଜନ୍ମିବ ସେ କାଳେ। ସେ ଜାଗାରେ କହିଥିଲେ, ତୁମେ ଯେତେବେଳେ ଦ୍ୱାପର ଯୁଗରେ ପତି ପତ୍ନୀ ହେବ, ହଁ ଗୋ। ଯେନ୍ କଂସ ରାଜା ହାତେ ଗୁଟେ ଲୁହାର କଡ଼ା ଲଗେଇଥିବାର ଶାସ୍ତି ଦେବା, ହଁ। ସେ ସମୟକେ ତୁମର ଗର୍ଭରେ କୃଷ୍ଣ ଭଗବାନ ଜନ୍ମଗ୍ରହଣ ନେବେ। ହେନ୍ତା କେଁ? ଯେତେବେଳେ ଜନ୍ମ ନେବେ, ତାପରେ ତୁମେ ମୁକ୍ତି ପାଇବ। ମୁକ୍ତି ନାଇଁ ପାଇପାର। ନାହେଲେ ମୁକ୍ତି ନାଇଁ ପାଇପାର ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେଥିଲାଗି ବୋଲିକରି କହିଥିଲେ, କାଁ ବୋଲିକରି ଜାନିଛ? କାଁ ବୋଲି ବାବୁ? ସୁରଭି ଗାଈ ସେଥିଲାଗି ବୋଲିକରି କହିଥିଲେ, କପିଳାକୁ ଯହୁଁ କରିଲ ବନ୍ଧନ, ହଁ, ହଁ, ହଁ। କଂସ ତୁମକୁ କରିବ ବନ୍ଧନ। ଏ କଥା କେବେ ନ ହୋଇବ ଆନଗ ଭାଷ ଜୟଦେବ ହୀନ। ହଉ ଯା। ସଖା, ଜୟଦେବ ଗୁରୁ କେନ୍ ଗାଁ ଜାନିଛ ତ? ଆମର ଭାଲିଆମୁଣ୍ଡା। ଆଗ ଭାଷେ ଜୟଦେବ ହୀନ। ହେ ନାରୀମଣି, ହେ ମୁଇଁ ତ ବୁଝାଇ କହିଲି ପୁଣି। ଏନେ ଆର ପଦେ କହିଥିଲେ ଦୂତୀ। କାଁ ବୋଲି? ତୁମେ ଜଗତ କରତା, କହ ଯୋନି ଜନ୍ମ କଥା। ବେଶ, ବେଶ। ଜନ୍ମ ମରଣ ଯାର ନାହିଁ, ହଁ, ହଁ। ଦେବକୀ ପାଇଲା ତା କାହିଁ? ବେଶ, ବେଶ। ଆଗୋ ଆଦି ସତ୍ୟରେ ବ୍ରହ୍ମା ବିଷ୍ଣୁ ଶିବ। ଆଚ୍ଛା, ଆଚ୍ଛା। ଆଦି ସତ୍ୟରେ ବ୍ରହ୍ମା ବିଷ୍ଣୁ ଶିବ। ଆଦିଙ୍କ ଠାରୁ ହୋଇଲେ ସମ୍ଭବ। ହଏ, ହଏ। ଆଦିଙ୍କ ଠାରୁ ହୋଇଲେ ସମ୍ଭବ। ଶିବ ଯେ ମାତା ସଙ୍ଗେ କଲେ କ୍ରୀଡ଼ା। ଆଚ୍ଛା, ଆଚ୍ଛା। ଆଗୋ ଶିବ ଯେ ମାତା ସଙ୍ଗେ କଲେ କ୍ରୀଡ଼ା। ସେ କ୍ରୀଡ଼ା ଦେଖି ମତେ ହେଲା ପୀଡ଼ା ଗୋ, ତେଣୁ ମାତା ଶାପ ଦେଲେ। କାଁ ବୋଇଲେ? ଆର୍ ଯେଉଁ ଯୋନିକୁ ତୁ ନିନ୍ଦା କରୁଅଛୁ। क्या बात! ଆଗୋ ଯେଉଁ ଯୋନିକୁ ତୁ ନିନ୍ଦା କରୁଅଛୁ। ହଁ, ହଁ। ଜନ୍ମିବ ସେହି ଯୋନିରେ ସଜନୀ ଗୋ। ଜନ୍ମିବ ସେହି ଯୋନିରେ। ଆଦି ସତ୍ୟରେ ବ୍ରହ୍ମା ବିଷ୍ଣୁ ଶିବ। ଯେତେବେଲେ ପୃଥିବୀଟା ଜଳସ୍ଥଳରେ ଭାସି ଯାଉଥିଲା, ଆଚ୍ଛା, ଆଚ୍ଛା। ସୃଷ୍ଟି ସର୍ଜନା କରବା ଲାଗି ଯେତେବେଲେ ଭଗବାନ ଚିନ୍ତା କଲେ, ହଁ। ଆଦି ମାତାଙ୍କର ଗର୍ଭରୁ ବ୍ରହ୍ମା, ବିଷ୍ଣୁ, ଶିବ ଜନ୍ମ ହେଇଥିଲେ ବାବୁ। ଯେତେବେଲେ ଜନ୍ମ ହେଇଥିଲେ, ହଁ। କେନ୍ତା ହେଲା? ସୃଷ୍ଟି କରବାର ଲାଗି ଆଦି ମାତା ବୋଇଲେ ବ୍ରହ୍ମାକେ, ତୁଇ ମତେ ହରଣ କର ବୋଇଲେ। ହଏ। ବ୍ରହ୍ମା ବୋଇଲେ, ତୁଇ ମୋର ମାତା ହଉଛୁ, ମୁଇଁ ତତେ ଛୁଇଁ ନାଇଁ ପାରେ ବୋଇଲେ। ବେ, ବେ। ବିଷ୍ଣୁ ନିକେ ଗଲେ ବାବୁ। ହଏ। ବିଷ୍ଣୁ ବୋଇଲେ, ତୁମେ ମୋର ମାତା ହଉଛ, କେନ୍ତା କଥା କହୁଛ ବୋଇଲେ। ଏନ୍ତା କଥା କାହିଁ କହୁଛ? କାହିଁ କହୁଛ? ହଁ, ହଁ। ଶିବ ନିକେ ଗଲେ, ଶିବ ତ ହଉଛେ ଖାର ମାଖୁ ଭୋଲା ଲିଙ୍ଗ ବାବୁ। ବେ। ଦୁଇ ଚିଲମ ଯଦି ଲଗେଇ ଦେଲାନି କେ? ସେ ଭଲ ମନ୍ଦ କିଛି ଜାଣିବ ନାହିଁ। ସତେ ବୋଇଲ। ତ ଶିବଙ୍କର ସହିତ ଯେତେବେଲେ ଆଦି ମାତା ରମଣ କରିଥିଲେ, କେନ୍ତା? ସେଇ ଜାଗାରେ ବ୍ରହ୍ମା ଆର୍ ବିଷ୍ଣୁ ଯୋନିକି ନିନ୍ଦା କରିଥିଲେ। ହଏ। ଧନ୍ୟ ଧନ୍ୟ ଗୋ ମାତା ତୋର ଯୋନି। ଯେଉଁ ଯୋନିରେ କି ବ୍ରହ୍ମା, ବିଷ୍ଣୁ, ଶିବ ତିନି ଭାଇକେ ଜନ୍ମ କରିଦେଲୁ, ପୁଣି ସେଇ ଯୋନିରେ ମୋର ଭାଇ ଶିବର ସହିତ ତୁଇ ଶୃଙ୍ଗାର କଲୁ କାଁ ବୋଲିକରି ଯେତେବେଲେ, ହଏ। ନିନ୍ଦା କଲେ ଦି ଭାଇ, ସେ ଜାଗାରେ ବ୍ରହ୍ମାକେ ବୋଇଲେ, ତୁଇ ମୋର ବଡ଼ ପୁତ୍ର ହେଇକରି ମୋର ଯୋନିକେ ନିନ୍ଦା କଲୁ। ହଏ। ମୁଇଁ ତତେ ଶାପ ଦଉଛେ, ତୁଇ ସଂସାରରେ ଅପୂଜ୍ୟ ହେଇକରି ରହ ବୋଇଲେ। ବେ, ବେ, ତୋର ସେଥିର୍ଲାଗି ଦେଖବ ବ୍ରହ୍ମାକେ କିହେ ପୂଜା ନାଇଁ କରନ୍। ମା ଗୋ, ସତେ ଗୋ? କେନ ବ୍ରହ୍ମା ମନ୍ଦିର ଦେଖଲ ନ? ନାଇଁ ମା। ବିଷ୍ଣୁକେ ବୋଇଲେ, ତୁଇ ଯଦି ମୋର ପୁତ୍ର ହେଇକରି ମୋର ଯୋନିକେ ନିନ୍ଦା କଲୁ, ମୁଇଁ ତତେ ଶାପ ଦଉଛେ, ତୁଇ ଯେନ୍ ଯୋନିକେ ନିନ୍ଦା କଲୁ, ହେ ଯୋନିରେ ସହସ୍ର ବାର ଜନ୍ମ ହ ବୋଇଲେ। ବେଶ, ବେଶ। ସେଥିର୍ଲାଗି ବୋଲିକରି ସେ ବିଷ୍ଣୁ ଭଗବାନ ଆଗ ଆଦି ମାତା ଶାପ ଯୋନି ଜନମ ହରିବଂଶରେ ହୋଇଛି ପ୍ରମାଣ। ଆଜ୍ଞା। ଅଧମ ଅଜ୍ଞାନ ସନ୍ତୋଷ କହି। ସତ ବୋଇଲ। 18 ପୃଷ୍ଠାକୁ ପଢ଼ିବ ଯାଇକ ଯେବେ ସନ୍ଦେହ ମନରେ, ଶ୍ରୀ ଅଚ୍ୟୁତାନନ୍ଦ ଲେଖି ଦେଇଛନ୍ତି। ଆଗ ଶ୍ରୀ ଅଚ୍ୟୁତାନନ୍ଦ ଲେଖି ଦେଇଛନ୍ତି। ଅଛି ଦ୍ୱିତୀୟ ଖଣ୍ଡରେ ସଜନୀ ଗୋ, ପଢ଼ିବ ହରିବଂଶରେ। ସେଥିର୍ଲାଗି ବୋଲିକରି ସେ ଆଦି ମାତାଙ୍କର ଶାପରେ ବୋଲିକରି ଭଗବାନ ଦ୍ୱାପର ଯୁଗରେ କୃଷ୍ଣ ଅବତାରେ କଂସର ବନ୍ଦୀ ଗୃହରେ ଦେବକୀ ବସୁଦେବଙ୍କର କୋଳରେ ଜନ୍ମଗ୍ରହଣ କରିଥିଲେ। ଆଚ୍ଛା, ଆଚ୍ଛା। ହେଲା? ହେଲା? ମାମୁଁ, ମୁଇଁ ଯେନ୍ଟା ପଚରିଥିଲି ବାବୁ କହିଦେଲେ, ହେଲା। ହଁ, ହେଲା ବୋଲେ। ମା ଗୋ, ଏନ୍ତା କଥାବାର୍ତ୍ତା ନି କହନ, ମୁଇଁ ପରେ। କେନ୍ତା? ମକର ବୋଲସି, ମୁଇଁ ଏନ୍ତା କବା ନି। ମକର ବୋଲସୁ? ଦେଖ ରେ ବୁଆ। କାଁ ହେଲା? ମୁଇଁ ନାଇଁ ଯା, ନାଇଁ ଯା। ଏଠି ଜବାବ କଲା ଯିମି ବୋଇଲା। ହଁ। ଆରେ ସେ ମୁଇଁ ମକର ବୋଲସି, ମୁଇଁ ନାଇଁ ଯାଏ ମା, ବୁଝଛୁ? ମୋର କେଚେନ୍ ନାଇଁ ଯିମି, ତୋର ପିଲା ମରିଗଲେ ହେଲେ। ଚତୁର୍ଭୁଜାର ଯାହାର କଥା ସେ ଦୁତି ଗୋ। ରାଧିକା ରାଧିକା ବୋଲି ହେଉଛେ ଲୋ ପାଗଲ ଲେଖେ ନା। ତୋର ପିଲାକେ ସମ୍ଭଲାତେ ଜମ୍ବରା ହେସନ୍ ଏନ୍ତା ଲୋ। ପାଗଲ ନାଇଁ ହୋ, ଇଟା ମାମା, ବାନି ଫଲ୍ଲା ଗଲା, ମୁରୁଷ ବାମଲା ଗଲା, ଜାନିଛୁ କି ନି? କାଣା କେ ନି ବାମ୍ବା, ଯେତେବେଲେ ବର୍ଷ ତୋର ଲାଗି ତ ପିଲା ମା ପରେ ସୁଖା ଗା। ଆଗୋ ଦୁତି। ଏ ରାଧିକା ରାଧିକା ବୋଲି ହେଉଛେ ଲୋ ପାଗଲ ଲେଖେ ନା। କାଁ ହେଲା ଯେ? ଆଗୋ ଦୁତି ସାହି ଆଣି ଦେବୁ ଯାଇ। ଆମର କେ ଚେନ୍ନା ଗଲା ଯିମୁନି ମାମୁ। ଆଗୋ ଦୁତି ସାହି ଆଣି ଦେବୁ ଯାଇ। ହଁ ରେ। ଆରେ ନାଇଁ ହେଲେ ନାଇଁ ବଚନ। ଏ ତାର ସୁନ୍ଦର ଚେହେରା ଦେଖିକରି ଧନ ପାଗଲ ହେଲି ନା। ଏ ତାର ସୁନ୍ଦର ଚେହେରା ଦେଖିକରି ଧନ ପାଗଲ ହେଲି ନା। ରାଧିକା ରାଧିକା ବୋଲି ହେଉଛେ ଲୋ ପାଗଲ ଲେଖେ ନା। ରାଧିକା ରାଧିକା ବୋଲି ହେଉଛେ ଲୋ ପାଗଲ ଲେଖେ ନା। ଆଗୋ ଦୁତି ସାହି ଆଣି ଦେବୁ ଯାଇ, ଆଗୋ ଦୁତି ସାହି ଆଣି ଦେବୁ ଯାଇ, ନାଇଁ ହେଲେ ନାଇଁ ଚଲେ ନା। ତାର ସୁନ୍ଦର ଚେହେରା ଦେଖିକରି ଧନ ପାଗଲ ହେଲି ନା। ହେ ତାର ସୁନ୍ଦର ଚେହେରା ଦେଖିକରି ଧନ ପାଗଲ ହେଲି ନା। ଦୁତି ଗୋ। ଆଗୋ ଦୁତି। ବାବୁ। କାଣା ହେଇଥିଲା ଜାନିଛ? ହଏ ଗୋ ପିଲା। କାଖରେ ମାଠିଆ ଧରି ରେ। କାଠର ମାଠିଆ ଧରି, ଆର୍ ଚାଖି ଚାହାନି ତାର କରୁଥିଲା କେତେ ମାଇ ମୋର ରସ ମାଧୁରୀ। କାଖରେ ମାଠିଆ ଧରି ରେ ଗୁରି, କାଖରେ ମାଠିଆ ଧରି, ଆର୍ ଚାଖି ଚାହାନି ତାର କରୁଥିଲା କେତେ ମାଇ ମୋର ରସ ମାଧୁରୀ। ଦେଖି କରି ମୋର ସୋର ବୁଡ଼ି ଗଲା, ଆଗ ଦୁତି ନେଇ ହୁଏ ନା। ଦେଖି କରି ମୋର ସୋର ବୁଡ଼ି ଗଲା, ଆଗ ଦୁତି ନେଇ ହୁଏ ନା। ବୁଝେଇ କରି ତୁଇ ଆନି ଦେବୁ ତାକେ, ବୁଝେଇ କରି ତୁଇ ଆନି ଦେବୁ ତାକେ, ନେଇ ହେଲେ ମରି ଯିମି ନା। ତାର ସୁନ୍ଦର ଚେହେରା ଦେଖି କରି ଧନ ପାଗଳ ହେଲି ନା। ତାର ସୁନ୍ଦର ଚେହେରା ଦେଖି କରି ଧନ ପାଗଳ ହେଲି ନା। ହଇ କି ଦୁତି ସୈନୀ, ତୁମେ ଆର ନାଇଁ ବୋଲିକରି ନାଇଁ କହନ। ଯେନ୍ଟା ବଲବ ହେଟା ଦେବେ। ଆମେ କ୍ୟା କରମୁ ମୁନି ଯା? ଏତେ ଶୀତ ଲାଗୁଛେ ମୋର୍, କ୍ୟା ପଡଲା ଯେ ଯିମି ମା? ସରି ଯିବୁ ଭଲ ପାରେ। ବୋଲେ। ଆ? ଏଛିନ୍ ଯିମି ବଏଲା, ଇହାଦେ ନି ବଏଲା, ତୁଇ ଦେଖ। ଅଲଗା କାହାକେ ଡାକ, ଅଲଗା ଦୁକାନ ଦେଖ ନ, ମୋର୍ ଦୁକାନ ଖାପି ଦେ। ବଏଲା ଇଟା ଆମର ଦୁତି ନାଇଁ ସେ। ତୋର୍ ଦୁକାନ ଖାପି ଦେଲୁ ନ? ହେ ଦେ। ଇଟା ଆମର ଦୁତି ନାଇଁ ସେ। ଇଟା ସାମାନ ସରିଗଲା, କାଁ ହେଲେ ସବ୍ ଖାପି ଦେଇଛେ। ଇଟା ଆମର ଦୁତି ନାଇଁ ସେ। କିଏ ଅଲଗା ଲୋକ ହେଇଥିବା? ଆଜିକାଲି କେତେ ପ୍ରକାର ଦୁତି ଅଛନ୍ ଜାନିଛୁ? କେତେ ପ୍ରକାର? ତିନ୍ ପ୍ରକାରଟା ଅଛନ୍। ବୁଆ, ଦୁତି ମାନେ ତିନ୍ ପ୍ରକାର? କେନ୍ କେନ୍ ପ୍ରକାର ଅଛନ୍? ନାଇଁ ଜାନବାର୍ ତାହେଲେ ତୁଇ? 1.5 ବରଷ ହେଲା ମୋର୍ ସାଙ୍ଗେ ସାଙ୍ଗ ହେଲୁ ନା ନାଇଁ ଜାନବାର୍? ନାଇଁ, ମୁଇଁ ଗୁଟେ ପ୍ରକାର ଦୁତି ବୋଲି ଜାନିଛେ ବୁଆ। ଗୁଟେ ପ୍ରକାର ବୋଇଲେ ତୋରଟା କେନ୍ତା ପ୍ରକାର? ମୋରଟା? ହଁ। ହିନ୍ତିଟା। ହିନ୍ତିଟା। ସଖା, ତିନ୍ ପ୍ରକାରଟା ଅଛନ୍। କେନ୍ କେନ୍ ପ୍ରକାର ଅଛନ୍? ଏକ ନମ୍ବର ହେଲା ଅସଲିଟା। ହଁ, ଦୁଇ ନମ୍ବର? ନକଲିଟା। ତିନ୍ ନମ୍ବର? ଫସଲିଟା। ବୁଆ, ଦୁତି ମାନେ ଗଲେ ଅସଲି, ନସଲି, ଫସଲି। ଅସଲିଟା ଯେନ୍ଟା ହେଟା ମୋରଟା। ହଁ। ନକଲିଟା ଯେନ୍ଟା ଦେଖବୁ କାଥି ମାନକେ ଚିତ୍ର ଛପା ହେଇଥିସି। ଯେନକେ ଦେଖୁଥିବା କେସ୍ କଣ୍ଠି। ଇଟା ସେ ଫସଲିଟା। ଇଟା ଫସି ଫୁସା କରି ନାଇଁ ପଲେଇ ଆବାର୍ ତ ଇ। ମୋର୍ କ୍ୟା ଚେନା ଗଲା ଆମେ ମୁଇଁ। କାଁ ଚେନା ଗଲା? କିଏ ଡାକୁଛନ୍ ବୋଲେ ପଲେଇ। ଓଏ! ଇ ବାବୁ ବୋଲିବୁ କେ ଜାନି। ଗୁଟେ ହାତେ ନାଇଁ ବାଜେ ତାଲିର ସରବଲି। ତେତେଲ ପତରେ କେଭେ ହେଇଛେ ଖଲି। ସ୍ତ୍ରୀକୁ ନ ଯିବୁ ପରତି। ପିଟିବୁ ଛେରିବା ପର୍ଯ୍ୟନ୍ତେ। ଯଦି କରିବ କୁଇ କାଇଁ। କେଦଳେଇ ଦେବୁ ସୁକା ଭୁଇଁ। ଯଦି କରବା ଉକୁର ବୁକୁର। ତାକେ ଲଗାବୁ 15ଟା କୁକୁର। ଯଦି କରବା ହାଏ ହାଏ। ଦେଖିଆ ଦେବୁ ଠା ଠା। କେନ୍ତା କରି ପଲାବା? ପାରେ। ତୁମର ସାନଟାକେ ଧର। ମାମା, ବାର ଆଡୁ କାଁ ହଲେ ମାରୁଛୁ, କାଣା କହେବାର ଅଛି କହ। ହଲେ ନି ମାରଲେ ତ ଧାଡ଼ି ଛାଡ଼ ନି ହୁଏ କିନି ଗୋ ମୁଆ। ହେନ୍ତା ନି ବୋଲତ ନା। ସଖା, ଶ୍ରୀକୃଷ୍ଣ ବୋଲନ୍ତି ତୁମ୍ଭ ଶୁଣ ପ୍ରାଣ ଧନ ଗୋ। ଆଗୋ ମୋର ପ୍ରାଣ ଧନ। ଛାଡ଼ି ଦିଅ। ଇଟା ତ୍ରିନାଥ ଏ। ଆରା ଦୂତୀଙ୍କର ଜନ୍ମ କଥା କହିବ ବହନ ଗୋ। ଆଗୋ ମୋର ପ୍ରାଣ ଧନ। ତମେ ଦୂତୀଙ୍କର ଜନ୍ମ କଥା କହିବ ବହନ ଗୋ, ଆଗୋ ମୋର ପ୍ରାଣ ଧନ। ସଖା, କିଏ ତୋର ମାତା ପିତା କହିବୁ ବୁଝାଇ। କିଏ ତୋର ମାତା ପିତା କହିବୁ ବୁଝାଇ। କେଉଁ ଗ୍ରାମେ ଜନ୍ମ ହେଲ ତୁମେ ପ୍ରାଣ ସଖୀ ଗୋ, ଆଗୋ ମୋର ପ୍ରାଣ ଧନ। ତୋର ସ୍ୱାମୀଙ୍କର ନାମ ମଧ୍ୟ କହିବୁ ବହନ ଗୋ, ଆଗୋ ମୋର ପ୍ରାଣ ଧନ। ସଖା, ତାଙ୍କର ମା ନା କହିବେ, ବାପା ନା କହିବେ, ତାଙ୍କର ସ୍ୱାମୀ ନା କହିବେ। ଆର୍ ଗୁଟେ କଥା କହିବେ। କାଣା? କେନ୍ ଗାଁନେ ଜନ୍ମ ହେଇଥିଲେ ଯେ କହିବେ। ହଁ, ହଁ। ତାପରେ ଆର୍ କାଣା କହିବେ? ଦୂତୀ ବୋଲି କରି ନାମ କିଏ ଦେଲା ସହି। ଦୂତୀ ବୋଲି କରି ନାମ କିଏ ଦେଲା ସହି। ଆରେ କେଉଁ ଗ୍ରାମେ ଜନ୍ମ ହେଲ ତୁମେ ପ୍ରାଣ ସଖୀ ଗୋ, ଆଗୋ ମୋର ପ୍ରାଣ ଧନ। ତୁମର ଜନ୍ମ କଥା କହିବ ବହନ ଗୋ, ଆଗୋ ମୋର ପ୍ରାଣ ଧନ। ସଖା, ତୁମର ଗର୍ଭରୁ କହ କେତୋଟି କୁମର। ତୁମର ଗର୍ଭରୁ କହ କେତୋଟି କୁମର। କାହା ଔରସରୁ ଜନ୍ମ କଲ ନାରୀ ବର ଗୋ, ଆଗୋ ମୋର ପ୍ରାଣ ଧନ। ଏ ଗୀତରେ ପଚାରୁଛି ସେ ନରେନ୍ଦ୍ର ହୀନ ଗୋ, ଆଗୋ ମୋର ପ୍ରାଣ ଧନ। ସଖା, ତ କାର ଆଡୁ ତୁମେ କେତେଟା ଛୁଆ ପାଇଛ? ସେ ଛୁଆମାନଙ୍କର ନାଁ କାଁ କାଁ ନା? କହିଦେବ। ଛୁଆମାନେ କେନ୍ କେନ୍ କବାର୍ କରସନ୍? ଇ କଥାମାନେ ଯଦି କହେବ, ବୋଲେ ଆମେ ମୋର୍ ଦୂତୀ ବୋଲିକରି ମୁଇଁ ବିଶ୍ୱାସ କରମି। ଆମର୍ ଦୂତୀ ବୋଲିକରି ଜାନମୁ। ମାମୁ। ମାମୁ ବୋଲେ ମୁଇଁ କାଁ କରମି? ଜାନସୁଆ ଦେଖ ତ, ମୁଇଁ ଡାକଲେ ଯେ ଆହା କରି ଆନି ମତେ ଅକଲିଆ ଚଡ଼କ ମାରି। କାଣା କେ ଆହା କଲୁ? ବାବୁ କେ? କାଣା କେ ଆହା କଲେ ଯେ କିଏ ଜାନେ? କାଣା କେ ଆହା କଲ? ତୁଇ ତ ଚହଲେଇ ହଉଛୁ ବାଧ୍ୟ। ହେବାରଟା ବିପଦ ବେଲେ ଠାଡ ଉଠବାରଟା ବଡ଼ ଲୋ। କଥା କହେସୁଛି। ତୁଇ ତ ଚହଲେଇ ହଉଛୁ ବାଧ୍ୟ ଲେ ଛାବା। ମାମୁ ଗା। ଟୁପଲି ଉପରେ ଚାଲି କଥା ଲାଗି କ୍ୟା ଦୂତୀ ନନି ବାହାରଲି ଗା? ନି ଭଲ ବୋଲେ କହିଦିଅ। ହଁ। ଜାନିଛେ ବୋଲେ କହିଦିଅ। ତୁଇ ସବକର୍ ଲାଗ ଲାଗବୁ ମାମୁ। ହଁ। ଏନ୍ତା ଲୋକର୍ ଲାଗ କେଭେ ନି ଲାଗବୁ। ନେଲା ବେଲକେ କେନ୍ତା ଲାଗ୍ସି? ଏନ୍ତା ମନ୍ଦିର ପ୍ରତିଷ୍ଠା ଯାତ୍ରା ହେଲେ ଆଗ ଆସନ୍ ସେଟା ଦେବ କାଏଁ ଯେ ବୋଲୁଥିବା। ଆର୍ ନେଲା ବେଲକେ? କେଭେ ଦେଇଛ? କେନ୍ତା କଲେ? ତାଙ୍କର ଜବାବ କେବେ ବି ସତ୍ ନାଇଁ ହେବାର ବୋ। ନାଇଁ, ନାଇଁ, କେନ୍ତା କଲେ ନେଇ ଯାସୁ। ମାମୁଁ ଗୋ। ଓ। ବାବୁ ଯେନ୍ଟା ପଚାରିଛନ୍ କହିଦେମା ନାଇଁ କେଁ? ଓଏ! ଆଗ ଶୁନୁଥ, କହିଦଉଛେଁ। କହିଦିଅ। ଆଗ ଦୂତିକା ବଇଲେ ନନ୍ଦ ଦୁଲାଲ, ମାତା ପିତା ମୋର ଗୃହସ୍ଥ ପୁଛିଲ। ଆଗ ଶାରଦା ଅଟଇ ମୋହରି ମାତା ଯେ, ବିଶୋକ ମୋହର ପିତା ଗୋ, ଭୈରବ ମୋହର ପତି। ବାବୁ, କହ ବାବୁ, ଇ ମାଇଝି ମାନେ ଏବେ ମୁନୁଷ ମାନଙ୍କର ନାଁ ଧରି ବସିଲେ ନ। ଶିଖେଇ ଯାଇଛନ୍। ଧରବେ ନେ, ସବ୍ ଧରବେ। ହେଥିର୍ ଲାଗି ଲାଜ୍ ସରମ୍ ନାଇଁ ନ ବଇ ମାନଙ୍କର ଦେହେ। ହେଥିର୍ ଲାଗି ତ ହେ ଚାରିଆଡ଼େ ଭେଦେଇ ହେଲେ, ହେ ଗୁଟେ ଗୁଣ ହେଲେ ତ ଚାରିଆଡ଼େ କଣା ହେଲା। ହଁ। କାଁଥିର୍ ଲାଗି ଧରୁଛନ୍ ଜାନିଛୁ ପିଲା? କାଁଥିର୍ ଲାଗି? ଇ ଗୁରୁ ପାଟି ଆତା ନାଇଁ ଆର୍ ମାଝି ମାନେ ମୁନୁଷ ମାନଙ୍କର ନାଁ ଧରତେ ନାଇଁ। ଗୁରୁ ପାଟି ଆଇଲେ ଯେ ତୋର କାଁ ଅସୁବିଧା ହେଲା? ଏ ବୁଆ, ଗୁରୁ ପାଟି ଯେନ୍ ଦିନୁ ଆଇଲା ତ ପଇସା ଲୁଭେ ମୁନୁଷ ମାନଙ୍କର ନାଁ ଧରୁଛନ୍। କେନ୍ତା କରି? ହେଥିର୍ ଲାଗି ତ କଥା ଥି କହେସନ୍ ରେ ବୁଆ। କାଁ ବୋଲିକରି ସେ ଆଜ୍ଞା କହୁଥିଲେ ଗୁଟେ କଥା କାଁ ଯେ କହେବ, କହେବ ବୋଲେ, ହଁ। ନାଇଁ, ନାଇଁ। ହେଥିର୍ ଲାଗି କହେସନ୍, ମାଝିକେ ଖାଏଲା ଗୁରୁ ପାଟି, ହଁ, ହଁ। ଆର୍ ମୁନୁଷକେ ଖାଏଲା ମଦ ଭାଟି। ଯେତେ ବି ଗୁରୁ ଉଠେଇକି ଆଇଥିବେ, ସବ୍ ମଦ ପିଇ ଦେବେ। ସତ୍ କଥା। ହଁ। ମାଝିକେ ଖାଏଲା ନାଇଁ କହେସନ୍, ମୁନୁଷକେ ଖାଏଲା ମଦ ଭାଟି ଆର୍ ସବୁ ଦେଲେ ନ ଚାଟି। ହଁ। ମୁନୁଷ ଗଲା ହାଇଦ୍ରାବାଦ ଆର୍ ମାଝି ହେଲା ବରବାଦ। ହରେ ବର୍ଷ ବର୍ଷ ଧରି କରି ଯଦି ତେ ତାମିଲନାଡୁ କେ ହାଇଦ୍ରାବାଦରେ ରହେବ। ବେଶ ରେ କୁଲାର ଚଉଲ କୁକୁର ନି ଖାଇ ଦିଏ କାଁ? ହଁ, ହଁ, ହଁ। ବୋଲେ ମୁନୁଷ ଗଲା ଗୁରସ୍ ଭାତ ବୋଲେ କୁଷ୍ଠ ରାଇଜେ ଘି। ଆର୍ ମୋହନ ମାଝି ରାଜ୍ୟ। ପାଉଚ ଜରି ଚିପି ଚିପି ପି ବୋଇଲା। ହଁ, ହଁ, ହଁ। ମୁନୁଷ ଗଲା ତାମିଲନାଡୁ ଆର୍ ଛୁଆ ହେଲା ବାହାର ଆଡୁ। ତୁଇ ଜାନିଛୁ। ତୁଇ କାହିଁ ଯିବୁ ତାମିଲନାଡୁ ଆର୍ କୁଲାର ଚୁଲକେ କୁକୁରକେ ଖୁଆବୁ? ବେଶ, ବେଶ। ଏ ତାମିଲନାଡୁର କଥା କହେବ ବୋଲେ ସେ ଆଜ୍ଞା ଘାଣ୍ଟି ହୁଅନ୍ତୁ। ଓଏ। ଆଗ ଭୈରବ ମୋହର ପତି। କ୍ୟା ବାତ ରେ କହେ ରେ? ଆଗ ହିଙ୍ଗୁଲା ଗ୍ରାମରେ ମା ଜନ୍ମିଲି ସେଠାରେ। ବାବୁ ଗୋ, ହିଙ୍ଗୁଲା ଗ୍ରାମରେ ଗୋ ଜନ୍ମିଲି ସେଠାରେ। ହଁ, ହଁ। ତୁମର ପାଦେ ମା ଭକତି ଦୀନ ବନ୍ଧୁ। ଭଲ ତ। ଯୁଗେ ଯୁଗେ ରହ ମତି ଗୋ। ମାମୁ, ତମକୁ ଦୂତୀ ବୋଲି ନାଁ କିଏ ଦେଇଥିଲା ବୋଲି ପଚରିଥିଲେ କେଁ ଯେ? ଶୁନୁଥ, କହି ଦଉଛେଁ ଗୋ ବାବୁ। କହିଦେ। ଆଗ ଦୂତୀ ବୋଲି ନାମ ଦେଲେ ରାଧିକା। ତ୍ରେତା ଯୁଗରେ ସୁବର୍ଣ୍ଣ ସୀତା, ଅଶ୍ୱମେଧ ଯଜ୍ଞରେ ଶେଷରେ ରାମ। ଆନନ୍ଦେ ଚାଲିଲେ ବୈକୁଣ୍ଠ ଧାମ ଗୋ, ଶାପ୍ୟ ଦେଇ ଚାଲି ଗଲେ। ଆଗ ସେଇ ମୁଇଁ ଯେ ସୁବର୍ଣ୍ଣ ପିତୁଲା। ବାବୁ ଗୋ, ସେଇ ମୁଇଁ ଯେ ସୁବର୍ଣ୍ଣ ପିତୁଲା। ତୁମେ ସେ ସୁବର୍ଣ୍ଣର ସୀତା। କେନା ଦିଶୁଛନ୍ ନି ଦେଖବାର୍ କାଁ? ଦୂତୀ ନାମ ଜନ୍ମ ହେଲା ନନ୍ଦର ବୋଲା। ମତେ ହେଲା ଦୁଇଟା ପିଲା ଗୋ। କିଏ ଦୁଇ ପିଲାର ମା ବଲବା କାଁ ରେ? ଦୁଇଟାର ମା ହେଲେ ବି ଏନ୍ ଦିଶୁଛ। ନାଇଁ, ନାଇଁ, ଦୁଇଟାର ମା ହେଲେ ଗଲେ ତ ସାମାନ ଠିକ୍ ଅଛେ କି? ଦୂତୀ ନାମ ଜନ୍ମ ହେଲା ନନ୍ଦର ବୋଲା। କୃଷ୍ଣ ଆଡ଼ୁ ଦୁଇଟା ପିଲା ମା। ବୁଆ, ତୁଇ ସେ ଖୁଟା ଗାଡୁ କାଁ ରେ ବୁଆ? କାଁ ହେଲା? ସଖା। ଇଟା ସେ ଖାଲ। ଦାଦା ମାଡ଼େ ଯେନ୍ତା ଗୋଡ଼ ବି ଧୋଇବ ହେନ୍ତା ସୋର ପାଇଛୁ କି ନାଇଁ? ଇଟା ସେ ଖାଲ। ଦୁଇଟା ପିଲା ବୋଇଲେ ନାଇଁ ହୁଏ, କାର ଆଡୁ ହେଲା, ସେ ପିଲାମାନଙ୍କର ନାଁ କହ। ପିଲାମାନେ କେନ୍ କେନ୍ କବାର କରସନ୍ କହ। ଏ, ଦୁଇଟା ପିଲା ବୋଇଲେ ଚୁଚା ଦେବା ଶୁନି ନାଇଁ କେ? ନାଇଁ, ନାଇଁ, ତୋରଟା ଶ୍ରୀମୁଖର ବାବୁଟା ଥୁତମା କି ନି? କହି ଦଉଛେ ଶୁନୁଥ। ଆଗ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ ଖୈଲ କାର ମହାମେରୁ, ଆଗ ପାଣ୍ଡବଙ୍କ ରକ୍ଷା ପାଇଁ ଖୈଲ କାର ଯେ ମୋର ବିବର ଖୋଲିଲେ। ହଁ, ହଁ। ବାବୁ ଗୋ, ଖୈଲ କାର ଯେ ମୋର ବିବର ଖୋଲିଲେ। ଖାଣ୍ଡବ ବନକୁ ଯାଇ ଭାବଗ୍ରାହୀ ଉତ୍ତର ଦେଲି ବୁଝାଇ ଗୋ। ସଖା, ବେନି ପୁତ୍ର ଜନ୍ମ କୃଷ୍ଣ ବ୍ରହ୍ମର, ଉଦ୍ଧବ ଖେଳିଲେ କାର ମହାମେରୁ, ପାଣ୍ଡବଙ୍କ ରକ୍ଷା ପାଇଁ ଖୋଲିଲେ କାଳେ ଯାଇ ବିବର ଖୋଲିଲେ ଖାଣ୍ଡବ ବନରେ ରହି। ଯାଇ ବୋଇଲି। ଭାବଗ୍ରାହୀ ଉତ୍ତର ଦେଲି ବୁଝାଇ। ବୁଝାଇ। ଉଦ୍ଧବ କାଏଁ କାମ କରିଥିଲେ? ଖଲ୍ୟତ୍କାର କାଁ କାମ କରିଥିଲେ? ପଚରା। କାଣା? ଉଦ୍ଧବ କାଁ କାମ କରିଥିଲେ ଆର୍ ଖଲ୍ୟତ୍କାର କାଁ କାମ କରିଥିଲେ? ମା ଗୋ, ହେଟା ବି କହେଲେ ଯେ ଗୋ ମାମୁ। ନାଇଁ, ନାଇଁ, କାହିଁ କହେବୁ ଗୋ ମା? ହକ୍ ପଇସା ଦେବୁ ଆର୍ ଲାଲ ଚାହା ପିଇବୁ କାଏଁ? ଉଦ୍ଧବ ପଣ୍ଡିତ କାମ କରୁଥିଲେ, ପ୍ରବଚନ ଜାଗରଣ ମାନେ ବୁଝେଇ ଯାଉଥିଲେ ଗୋ ମାମୁ। ହଁ, ହଁ। ଆରୁ ଖଲ୍ୟକାର ତ ଚୋର କାମ କରୁଥିଲା। ବୁଆ, ତୁଇ ଚୁନ୍ନିଟା କାଏଁ ରେ? ମୁଇଁ କା ଚୁନ୍ନି ହେମି କଥା କହେସ? ନାଇଁ, ନାଇଁ, ତୁଇ ଚୁନ୍ନି ହେଲେ ବୋଲେ ତୋର ପୁଅ ଚୋର ହେଲା। ହଁ। ମାଷ୍ଟର ପୁଅ ମାଷ୍ଟର। ବେ। ଚାକରିଆର ପୁଅ ଚାକରିଆ। ଚାକରିଆ। ଗନ୍ତିଆର ପୁଅ ସିନା ଗନ୍ତିଆ ହେଇପାରବା। ହେଇପାରବା, ଅନ୍ୟ କେ ହେଇପାରେ? ନାଇଁ। ତୁଇ ଚୁନ୍ନି ଥିବୁ ବୋଲେ ତୋର ପୁଅ ଚୋର କାମ କରୁଛେ। ଚୋର ବୋଲେ କାଁ କାମ କରିଥିଲେ ସେଟା କହ। ଓହୋ, ହେନ୍ତା କହୁଛ? ହଁ, ହଁ। ବ୍ରିଜ ଦେଖିଛ ମାମୁ? ବିରି? ଗାତ ସୁରୁଙ୍ଗ ଦୁଏଲ କୁଡ଼ିଥିଲା ଭିତରେ ଭିତରେ। ବୋଲେ ମୂଷା ଛୁଆ ଜନମ କରି। ପଞ୍ଚୁ ଭାଇ ପାଣ୍ଡବକେ ରକ୍ଷା କରବାର ଲାଗି। ହଁ। ଦୁର୍ଯ୍ୟୋଧନ ରଜା ବନ୍ଦୀ ଘରେ, ଗୃହ ବନ୍ଦୀ ଘରେ ରଖିଥିଲା ମାମୁଙ୍କ, ସକାଳ ବେଲା ପୁରାମି ବୋଲି। ହଏ। ସେମାନକେ ରକ୍ଷା କରବାର ଲାଗି ଭିତରେ ବେଲେ ରାସ୍ତା କରିଥିଲା। ଓ, ରାସ୍ତା କରିଥିଲା। ପଞ୍ଚୁ ପାଣ୍ଡବକେ ଯେତେବେଲେ ଦୁର୍ଯ୍ୟୋଧନ ରାଜା ବାନ୍ଧିକରି ଜନ୍ତୁଗୃହରେ ରଖିଥିଲା। ସକାଳ ପାଇଲେ ପୁରାମି ବୋଲି। ହଁ। ବୋଲେ ଇ ଖଲ୍ୟକାର ବୀର ସେମାନଙ୍କୁ ବଞ୍ଚାବାର ଲାଗି ବେଶ, ବେଶ। ଖାଣ୍ଡବ ବନରୁ ସୁର ନଦୀ ତ ଗାତ ସୁର ନଦୀରୁ ଜନ୍ତୁଗୃହ ତକ ରାସ୍ତା ରାସ୍ତା କରିଥିଲେ। ଯେ ମୂଷା ଯଦି ହାତେ କୁଡ଼ି ଦେବା, ମାଟି କେନ ପଡ଼ସି? ବାଟ ମୁହାଁ ପଡ଼ସି ଟୋଲେ ମାଏ। ଇ ଖଲ୍ୟକାର ବୀର ଯେତେବେଲେ ଖୋଲିଥିଲେ ବାବୁ, 11 ବର୍ଷ ଲାଗିଥିଲା। ବେଶ। ବର୍ଷ ବର୍ଷ କରି 11 ବର୍ଷ ଲାଗିଥିଲା। ସେନେ ତ ହଜାର ହଜାର ଟ୍ରିପ ମାଟ ବାହାରିଥିବା। ଅକଲଣା ବାରାନିଧି କେତେ ମାଟ ବାହାରିଥିବା ଯେ। ସେ ମାଟ କାହିଁ ଗଲା? ସେ ମାଟଟା କାହିଁ ଗଲା ଯେ ଦୁର୍ଯ୍ୟୋଧନ ରାଜା ବି ଜାନି ନାଇଁ ପାରଲା, ଆର୍ ସେ ପଞ୍ଚୁ ପାଣ୍ଡବ ବି ପାର ହେଇ ପଲାଲେ। ପାର ହେଇକରି ପଲେଇ ଗଲେ ବଲା। ମାମୁ। ମାମୁ ବଲା ମୁଇଁ କା କରମି, ତୁଇ ଚହଲେଇ ହଉଛୁ, ଯେନ୍ତା ଲେଛଉଛେ ସେନ୍ତା। ସେ କଲାର ସମୟରେ କି ସେ ବଡ଼ ବାବା କେତୋଟି ମୁଦ୍ରା ଦେଇଛନ୍। ହଁ, ହଁ। ଭଗବାନ ମଙ୍ଗଳ କରୁ ବୋଲନ୍ ଦେବା। ହରି ବୋଲ। ଯେହି ଗଲେ ଜୟଯୁକ୍ତ ହ ବୋଲନ୍ ଦେବା। ହରି ବୋଲ। ତାଙ୍କ ସବରେ ମା ଘଣ୍ଟ ଘୋଡ଼େଇ ରଖିଥେ ବୋଲନ୍ ଦେବା। ହରି ବୋଲ। ଆଉ ଥରେ। ହରି ବୋଲ। ହରି ବୋଲ। ଆଗ କୃଷ୍ଣଙ୍କ ଲୋମରୁ ଅସୁର ଜାତ, ଆଗ ରକ୍ଷକାର ଭକ୍ଷକାର ନାମ ଦେଲେ ତ। ଶୁଣ ଧୀର ସ୍ଥିର ହୋଇ, ଆଗ ରକ୍ଷକାର ଯେ ରକ୍ଷଣ କରୁଥାଏ, ହଁ, ହଁ। ଆଗ ଭକ୍ଷକାର ଯେ ଭକ୍ଷଣ କରୁଥାଏ। ଦୀନବନ୍ଧୁ ତୁମେ ଶୁଣ ଶୁଣ କୃପା ସିନ୍ଧୁ। ମାମୁ ଗୋ, ବାବୁକେ ପଚରା, ଯେନ୍ଟା ପଚରାଇଥିଲେ ହେଲା କେନେ? ହେବାରଟା ହେଲା। ବେଶ। ହେଲେ ଆଜ୍ଞା ମାନେ ଦୁଇ ତିନିଟା କ୍ୱେଶ୍ଚନ କରିଛନ୍। ତମକୁ। କାଁ ବୋଲଛନ୍? କାଁ ବୋଲଛନ୍? ଗୁଟେ କ୍ୱେଶ୍ଚନ ଆଇଥିଲା ଯେ, ସ୍ତ୍ରୀ ରଜବତୀ ମାସକୁ ଥରେ, ହଁ, ହଁ। ଭୂମି ରଜବତୀ ବର୍ଷକୁ ଥରେ, କେନ୍ ରଜବତୀ ଦିନକୁ ଦିନକୁ ଥରେ? ହଁ, ଶୁଣ ସୁଜ୍ଞ ଜନ ଦେଇ ମନ କନ ହୋ, ଏକାମ୍ର ବନର କଥା। ଶୁଣ ସୁଜ୍ଞ ଜନ ଦେଇ ମନ କର୍ଣ୍ଣ ହୋ, ଏକାମ୍ର ବନର କଥା। କୃତିବାସ ବେନି ଦୈତ୍ୟ କୁମାରିଣ। କୃତିବାସ ବେନି ଦୈତ୍ୟ କୁମାରିଣ। ଶୋଇଲେ ପାର୍ବତୀ ମାତା ଗୋ ଦୂତିକା, ଶୋଇଲେ ପାର୍ବତୀ ମାତା। କୃତିବାସ ବୋଲିକରି ଯେନ୍ ଅସୁରଟା ଥିଲା ବାବୁ, ସେ ଅସୁରକେ ଯେତେବେଲେ ପାର୍ବତୀ ମାତା ମାରି ଦେଇଛନ୍, ଆର୍ ଆସିକରି ହଇରାଣ ହେଇକରି ଶୋଇ ପଡ଼ିଛନ୍। ଇ ସମୟକେ କେନ୍ତା ହେଇଛେ? କେନ୍ତା ହେଇଛେ ଗୋ ବାବୁ? ଆଗୋ ମହାଦେବ ଆସି ଉଠାଇବା ମାତ୍ରେ ଗୋ ପାର୍ବତୀ କହନ୍ତି ବାଣୀ। ଶାବାସ୍। ମହାଦେବ ଆସି ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ। ଶୋଷରେ କାତର ଆହେ ମହେଶ୍ୱର, ଶୋଷରେ କାତର ଆହେ ମହେଶ୍ୱର, ଦିଅ ମୁଁ ପିଇବି ପାଣି ମହେଶ୍ୱର, ଦିଅ ମୁଁ ପିଇବି ପାଣି। ସଖା, ଯେତେବେଲେ ମହାଦେବ ଆସିକରି ପାର୍ବତୀକେ ଉଠଉଛନ୍, ଆଚ୍ଛା, ଆଚ୍ଛା। ସେ ଜାଗାରେ ପାର୍ବତୀ ଶୋଷ ଯେତେବେଲେ ହେଇଛନ୍, ପ୍ରଥମରେ ମତେ ପାଣି ଟିକେ ଦିଅ, ତାପରେ ମୁଇଁ ଉଠବି ବୋଇଲେ ବାବୁ। ହଁ। ତ ସେ ଜାଗାରେ ତ ପାନି ନିନ। କେନ୍ତା କଲେ? କେନ୍ତା କଲେ ମହାଦେବ ଭଗବାନ ଜାନିଛ? କେନ୍ତା କଲେ? ଆଗୋ ତ୍ରିଶୂଳ ମନରେ ପର୍ବତ ବିଦାରି ଗୋ ବିନ୍ଦୁ ହ୍ରଦ ନିର୍ମାଣିଲେ। ତ୍ରିଶୂଳ ମନରେ ପର୍ବତ ବିଦାରି ଗୋ ବିନ୍ଦୁ ହ୍ରଦ ନିର୍ମାଣିଲେ। ସେହି ଜଳ ପିଇ ପାର୍ବତୀ ସତୀ ଗୋ ତହିଁରୁ ତୃପ୍ତି ଲଭିଲେ। ତହିଁରୁ ତୃପ୍ତି ଲଭିଲେ ଗୋ ସଜନୀ, ତହିଁରୁ ତୃପ୍ତି ଲଭିଲେ। ସଖା, ତ ସେ ଜାଗାରେ ଦେବ ଦେବ ମହାଦେବ ତ୍ରିଶୂଳ ମୁନକେ ଯେତେବେଲେ ସେ ପର୍ବତରେ ମାରିଦେଲେ, ଆଚ୍ଛା, ଆଚ୍ଛା। ଗୁଟେ ବିନ୍ଦୁ ହ୍ରଦ ନିର୍ମାଣ ହେଇଗଲା, ମାନେ ଗୁଟେ କଣା ହେଇଗଲା ବାବୁ। ସେ କଣାରେ ଯେତେବେଲେ ପାଏନ୍ ବାହାରି ପଡଲା, ସେ ପାଏନ୍‌କେ ଆନିକରି ପାର୍ବତୀଙ୍କ ତୁଣ୍ଡରେ ଯେତେବେଲେ ଦେଇ ଦେଇଥିଲେ, ତାଙ୍କର ଶୋଷଟା ମେଟି ଯାଇଥିଲା। ତ ସେ ଜାଗାରେ କେନ୍ତା କଲେ? କ୍ୟା କଲେ? ଆତ୍ମଲିଙ୍ଗ ଏକ ସ୍ଥାପନ କରିଲେ ଗୋ, ଶୁଣ ମୋର ପ୍ରାଣ ଧନ। ଆତ୍ମଲିଙ୍ଗ ଏକ ସ୍ଥାପନ କରିଲେ ଗୋ, ଶୁଣ ମୋର ପ୍ରାଣ ଧନ। ସର୍ବଦେବା ଦେବୀ ଗୋ ସେଠାକୁ ଆସିଲେ। ସର୍ବଦେବା ଦେବୀ ଗୋ ସେଠାକୁ ଆସିଲେ। ବୃଷଭ ଯାଇ କହିଣ ଗୋ ସଜନୀ, ବୃଷଭ ଯାଇ କହିଣ। ସଖା, ତ ମହାଦେବ ବୃଷଭକେ ଆଜ୍ଞା ଦେଲେ। ଆଚ୍ଛା, ଆଚ୍ଛା। ଯେ ଏଠାନେ ଗୁଟେ ଲିଙ୍ଗ ସ୍ଥାପନା ହେବା, ଆର୍ ସର୍ବ ଦେବାଦେବୀକେ ଯାଇକରି ତୁମେ ଧରି ଆନ ବୋଇଲେ ବାବୁ। ହଁ, ହଁ। ଯେତେବେଲେ ଯାଇକରି ସବୁ ଦେବାଦେବୀକେ କହିଲେ, ସବୁ ତୀର୍ଥମାନେ ଆସିଲେ ବାବୁ। ଆଚ୍ଛା, ଆଚ୍ଛା। ଆଗ ସେ ସ୍ଥାନକୁ ଦେଖ ସର୍ବ ତୀର୍ଥ ଗଣ ଗୋ ପହଞ୍ଚି ଆସିଲେ ତହିଁ। ଆର୍ ଗୋଦାବରୀ ବୋଲେ ନ ଯିବାଇ ମୁହିଁ ଗୋ ରଜବତୀ ଅଛି ହୋଇ। ରଜବତୀ ଅଛି ହୋଇ ଗୋ ସୁଜନେ, ରଜବତୀ ଅଛି ହୋଇ। ତ ଯେତେବେଲେ ଗୋଦାବରୀର ପାଖକେ ପଲେଇ ଗଲା ବୃଷଭ ବାବୁ, ଦେବ ଦେବ ମହାଦେବ ଡାକିଛନ୍। ଆର୍ ତୁମେ ଚାଲ ଯେତେବେଲେ ବୋଲି କହେଲା, ସେ ଜାଗାରେ ଗୋଦାବରୀ ଅସତ୍ୟ କହିଦେଲା ବାବୁ। ମୁଇଁ ରଜବତୀ ହେଇଛେ। ଆର୍ ମୁଇଁ ନାଇଁ ଯାଇପାରେ, ଯା ତୋର ଦେବ ଦେବ ମହାଦେବ ଶିବକେ କହିଦେବୁ ଯା ବୋଇଲେ ବାବୁ। ଗର୍ବ ଅହଙ୍କାର ଧଇଲା, ଆର୍ ଯେତେବେଲେ ହେନ୍ତା କହିଦେଲା, ବୃଷଭ ପଲେଇ ଆସଲା ଆର୍ ଶିବ ଭଗବାନକୁ କହେଲା। ତ ସେ ଜାଗାରେ ଶିବ ଭଗବାନ ଏଟା ଶାପ୍ୟ ଦେଇଥିଲେ ବୋଲିକରି, ଗୋଦାବରୀ, ତୁଇ ଅସତ୍ କଥା କହିଲୁ, ତୁଇ ସବୁଦିନ ଚିରଦିନ ହେଇକରି ରହିଯା, ତୁଇ ସବୁଦିନ ରଜବତୀ ହେଇକରି ରହ ବୋଲିକରି ଶିବଙ୍କର ଶାପ୍ୟରୁ ପଡ଼ିଥିଲା ବୋଲିକରି ଗୋଦାବରୀ ନଦୀ ସବୁଦିନ ରଜବତୀ ହେସି। ଆଚ୍ଛା, ଆଚ୍ଛା। ହେ ଲିଙ୍ଗ ପୁରାଣରେ ପ୍ରମାଣ ରହିଛି, ଶୁଣ ମାଗୋ ପ୍ରାଣ ଧନ। ହେ ଲିଙ୍ଗ ପୁରାଣରେ ପ୍ରମାଣ ରହିଛି, ଶୁଣ ମାଗୋ ପ୍ରାଣ ଧନ। ବୃହସ୍ପତିବାର ବଟେ ଯେଉଁ ଦିନ, ବୃହସ୍ପତିବାର ବଟେ ଯେଉଁ ଦିନ, ଅଟଇ ତା ଶୁଦ୍ଧ ସ୍ନାନ ଗୋ ଦୂତୀ ରାଧିକା ଭଣେ ବଧମ ବିପିନ। ସଖା, ଆର୍ ଗୁଟେ ଲେଖିଥିଲେ ଯେ, ଇ ନାରୀମାନେ ଅଧା ବର୍ଷେ କାଁ ହେଲେ ଯେ ବିଧବା ହେସନ୍। ଆଚ୍ଛା, ଆଚ୍ଛା। ହେଟା ମଙ୍ଗଳବାର ଦିନେ ଯେନ୍ ନାରୀ ରଜବତୀ ହୋଇଥିସି, ହଁ। ଆର୍ ସେ ଯେ ଭଲ ଭାବେ ପୂଜା ନାଇଁ କରେ, ସତ୍ କଥାକେ ବି ଅସତ୍ କରୁଥିବା, ଅସତ୍ୟ ସବୁବେଲେ ଯଦି ସ୍ୱାମୀର ଆଗେ କହୁଥିବା ବାବୁ, ମିଛ କହୁଥିବା। ମିଛ କହୁଥିବା ସବୁବେଲେ, ସେ ନାରୀ ଅଧା ବର୍ଷକେ ରାଡ଼ି ହେସି। ରାଡ଼ି ହେସି, ନାଇଁ କି? ବିଧବା ହେସି। ଆଚ୍ଛା, ଆଚ୍ଛା। ତମର ଘର କେନ୍ଟା? ଆର୍ ଗୁଟେ ଲେଖିଥିଲେ। ହଁ, କାଁ ବୋଲେ? ଯେ ସେଟା ଟିକେ ମୁଇଁ ଭଲସେ ବୁଝି ନାଇଁ ପାରିଲି ଯେ ତିନିଟା ସତୀରେ 15ଟା ପତି ଲେଖବାର କଥା, ହେଲେ ଦ୍ୱିତୀୟ ସତୀର ପାଞ୍ଚ ପତି, ସେଥିରେ ନଥିବେ ଦ୍ରୌପଦୀ କୁନ୍ତୀ। ଆଚ୍ଛା, ଆଚ୍ଛା। ପାର୍ବତୀଙ୍କର, ଆଜ୍ଞା, ପାର୍ବତୀଙ୍କର ଯେ ଦେଖ ପାଞ୍ଚ ଗୋଟି ପତି। ଆଜ୍ଞା, ପାର୍ବତୀଙ୍କର ଯେ ଦେଖ ପାଞ୍ଚ ଗୋଟି ପତି। ଆର୍ ତେଣୁ କରି ପଞ୍ଚାନନ ନାମ ବୋହିଛନ୍ତି। ପ୍ରଥମ ସତୀ ଯେ ଆଜ୍ଞା ସୀତା ଯେ ଅଟଇ। ଆର୍ ଦ୍ୱିତୀୟ ସତୀ ଯେ ଆଜ୍ଞା ପାର୍ବତୀ ଅଟଇ। ପ୍ରଥମ ସତୀ ହେଲେ ସୀତା, ଦୁଇ ନମ୍ବର ସତୀ ହେଲେ ପାର୍ବତୀ। ପଞ୍ଚାନନ, ତାଙ୍କର ପାଞ୍ଚଟା ମୁଣ୍ଡ ବାବୁ। ଆଜ୍ଞା, ପଞ୍ଚମୁଖେ ପଞ୍ଚବେଦ ପଢ଼ିଥିଲେ ଜାଣ। ଆଜ୍ଞା, ପଞ୍ଚମୁଖେ ପଞ୍ଚବେଦ ପଢ଼ିଥିଲେ ଜାଣ। ଆର୍ ପାର୍ବତୀଙ୍କର ଯେ ପତି ଆଜ୍ଞା ଅଟନ୍ ପଞ୍ଚାନନ। ପଞ୍ଚାନନ ମାନେ ପାଞ୍ଚଟା ମୁଣ୍ଡ ଅଛେ ବାବୁ। ସେ ପାଞ୍ଚଟା ମୁଣ୍ଡରେ ପାଞ୍ଚଟା ବେଦ ବ୍ୟବହାର କରିଥିଲେ, ଉଚ୍ଚାରଣ କରିଥିଲେ, ସେଥିଲାଗି ପାର୍ବତୀଙ୍କର ପାଞ୍ଚଟା ପତି ବୋଇଲେ ବି ଚଲସି। ଆଜ୍ଞା, ଯାହା ଜାଣିଥିଲି ମୁହିଁ କହିଲି ବୁଝାଇ। ଆର୍ ଦୋଷ ଥିଲେ କ୍ଷମା ଦେବ ମୋର ବାପ ଭାଇ। ସଜନୀ, ତୁମେ ଧୀରେ ଧୀରେ ଯ। ଆରେ? ଆନି ଦିଅ। ମୁଇଁ ଜାଡ଼ ମାଗଲେ ତାଣ ଦେବ କେଁ ଗୋ ବାବୁ? ଇ କଥା କହିଥିଲେ। ଏତେବେଲେ ଯାଇକରି ଫିରି ସାରିଥିଲେ। ତୁମେ ଦେବ ଠକି ଦେସ ମା। ସେ ବେଲେ ଛୁଆ ଥିଲେ ଯେ ଠକୁଥିଲେ। ପରଦିନ ଦେମୁ ବୋଇଲ। ଏବେ ବଡ଼ଖା ହେଲେନ। ଯାହାକେ ଯେନ୍ଟା ଦେମି ବୋଇଲେ ବି। ତମେ ପରେ ଠକି ଗଲ ପରଦିନ ବାବୁ। ହଁ, ଦୁଇ ଦିନ ମତେ ଠକିଦେଲେ। ଯାହାକେ ଦେମୁ ବୋଇଲେ ଲଣ୍ଠନ ଦେଇକରି ଦେସୁ ଗୋ, ଆମେ କାଇଁ ଠକତୁ ଯେ। ମାମୁ ଗୋ, ଏନ୍ତା ବୋଇଲେ ମାଘି ଦେଖମା ନାଇଁ କେଁ? ଆହା ମୋର ରସିଆ ପିଲା। ମୋର ବାବୁ ଗୋ, ଆହା ମୋର ରସିଆ ପିଲା। ହେ ରାଧାକୁ ଆଣିବି ଜବାବ ହେଲା, ହେ ତମର ମାଇକୁ ଆଣିବି ଜବାବ ହେଲା। ଛୁଆ। ଆଁ? ଫଟୋଟେ କରିଦେବି, ଠକବା କଲେ 2 ଦିନ। ହେଟା କ୍ୟାମେରା ଗାଁ ଦେଖ, ବଡ଼ କ୍ୟାମେରା ଲାଗିଛେ ଆମର। ମୋର ଚ୍ୟାନେଲ ବାଲେ ଦେଖ କେତେଟା ଯେ। ହେଟା ବଡ଼ ଦେବି, ବଡ଼। ସକାଲେ ଫର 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 କିନ୍ଦରୁଥିବୁ। ଆହା ମୋର ରସିଆ ପିଲା, ଆହା ମୋର ରସିଆ ପିଲା, ରାଧାକୁ ଆଣିବି ଜବାବ ହେଲା, ଏ ତମର ମାଏକେ ଆଣିବି ଜବାବ ହେଲା, ଏ ମତେ କାଣା ଲାଞ୍ଚ ଦେବ ଭଲା ଗୋ ରସିଆ ପିଲା, ଏ ମତେ କାଣା ଲାଞ୍ଚ ଦେବ ଭଲା ମା ନନ୍ଦର ବଲା। ଆହା ମୋର ଦୂତୀକେ ଶୁଣ ରାନୀ ରେ, ଆହା ମୋର ଦୂତୀକେ ଶୁଣ। ଏ ରାଧାକେ ଆଣିବୁ ମୋର ସଦନ। ଏ ରାଧାକେ ଆଣିଦେ ମୋର ସଦନ। ଏ ତୋତେ ଲାଞ୍ଚ ଦେମି ମୁଇଁ ଧନ ଗୋ ରସାଲି ଦୂତୀ। ଏ ତୋତେ ଲାଞ୍ଚ ଦେମି ମୁଇଁ ଧନ ଗୋ ରସାଲି ଦୂତୀ। ଏମାନେ କେନ୍ତା କରସନ୍ ଜାନି? କୁଟୁମ ତ ମଲେଇ ଯାଉଛନ୍ ନ ଖାଲି। କେନ୍ତା କରସନ୍? ଆରେ ଚମ୍ପା ଫୁଲ ନଲି ନଲି। ଏ ମୋର ବାବୁ ଗୋ, ଚମ୍ପା ଫୁଲ ନଲି ନଲି। ଆରେ ରାଧାକେ ପାଇଲେ ଯିବ କେ ଭୁଲି। ଦେଖ, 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 ରାଧାକେ ପାଇଲେ ଦୂତୀକେ ଯିବ କାଁ ଭୁଲି ବୋଲଛନ୍। ହେନ୍ତା ଲୋକ, ଏଟା ମାନେ ଜାନିଛେ ତମର କଥା। ଆଗୋ! ଏ ବୁଆ, ଗୁଟେ କଥା ପିଲା, ତୁଇ ଦେଖବୁ, ଯେନ୍ ବି ସ୍ତ୍ରୀ ହଉ, ହଁ। ଯଦି ଗୁଟେ ନାରୀ ରାଧା ଯିବା ଆର୍ ଗୁଟେ ନାରୀ ଯଦି ତାର୍ ପ୍ରଶଂସା କରିଦେଲୁ। ତାରିଫ ନେଲୁ। ବୁଆ, ସେ ମନେ ଆର୍ ସୁନ୍ଦର ଦିଶଛି। ସହି ନାଇଁ ପାରନ୍, ସବୁ ସହେସନ୍ ହେ ଗୁଟେ ଜିନିଷ୍। ହଁ, ହଁ, ହଁ। ଦେଖବୁ, ତିରି ମାନେ ସହି ଯେ ନାଇଁ। କାଁ ବୋଇଲେ ରାଧାକେ ପାଇଲେ ମତେ ଯିବା ଭୁଲି ବୋଲଛନ୍। ତତେ ଆର୍ ଭୁଲବା କାଁ ଗୋ ମା? ହମେ ତମରେ ତିମେ ଭାଲି, ଭାଲି ରେ ଚପରାଟି। ଗଲା କୁକୁର ଡାକିଲା ରାତି ମା ଚପରାଟି। ତୁମେ ପଛକର ଭୁଲି ଯିବ, ଆମର ଡାୟଲଗ ମାରସି ପରେ ତୁମେ ପଛେ ଭୁଲି ଯିବା, ମୁଁ ତୁମକୁ ଭୁଲେ ନା ବୋଲସି। ହଁ। ଦୂତୀ ଗୋ, अरे चांदनी चांद से होती है, सितारों से नहीं। मोहब्बत एक से होती है, हजारों से नहीं। हजारों से नहीं। ମୁଇଁ ଯାହାକେ ଭଲ ପାଏସି ଜଣେକେ, ଘରକେ ଡାକି ନେସି, ଜୀବନର ସାଥୀ ବନାବାର ଲାଗି ଚାହେସି। ଆର୍ ତୁମର ଟୁକେଲ ଜାତ ଭଲିଆ ମୁଇଁ ଧୋକା ନାଇଁ ଦିଏ। କେତେଟା ଘର କଲନ ଯେ ମନେ ରଖିଥ। ଏ ସଜା ଡିସ୍କୋ ଘଡ଼ି। ପାଞ୍ଚଟା ଖାଇ ଦେଲା ନ। ଏ ସଜା ଡିସ୍କୋ ଘଡ଼ି। ଆନି ଦବ ମତେ ଗୋ ବାସନ୍ତୀ ଶାଢ଼ୀ ମା। ସେଥି ପଡ଼ିଥିବା ଫୁଲର ଧଡ଼ି ରସିଆ ଗୋ, ରସିଆ ଗୋ। କାନକୁ ଯେ କରନା ଫୁଲ, ହେ ନାକେ ଡିସ୍କୋ ଫୁଲି ଜବାବ ମୋର ଗୋ। ଡିସ୍କୋ ଫୁଲି ଫୋପବା ତମ ନାଖେ। ଏ ରାଧା ଦେଲା ମୋହନୀ ମନ୍ତର ସଜନୀ ଗୋ। ଡିସ୍କୋ ଫିତା। ବୁଆ, ଇ ଫିତା ଇ ବୁଢ଼ା ବୁଢ଼ୀ ବୋଲେ ଖୁଚବା। ଫିତା ଏଭେ ମିଲୁଛେ ତ? ଆର୍ ସମି ଭେଲ ବୁଢ଼ା ବୁଢ଼ୀ। ରହ ତ ଗୋ। ଫିତା ଏଭେ ମିଲୁଛେ ତ? ଇ ବୁଢ଼ା ବୁଢ଼ୀ ବୋଲେ ଫିତା ତୁଇ କାଁ କରବୁ ରେ ମୁଆଁ? ଫିତା କେନ୍ତାଟା ଯେ? ସେ ତିନ୍ ଅଙ୍ଗଲିଆଟାକେ ମନ କରୁଛେ। ହଏ ଯେ କଲର ମାନେ କେନ୍ତା କେନ୍ତାଟା ବୋ? ଧଲାଟା, କଲାଟା, ଲାଲଟା, ଯେ ଯେନ୍ତାଟା। ବୋଇଲେ ଚଉଡ଼ା 3 ଆଙ୍ଗୁଲ ଥିସି। ମାତ୍ର 3। ଆର୍ ଲମ୍ବା? ଲମ୍ବା ଯେ ଯେତେ। ମୋର୍ ଛୁଆ ମାନେ ପୁତାର୍ ଲାଗି ବି ଭବିଷ୍ୟତ ଚିନ୍ତା। ହଏ, ମୁଇଁ ଜାନୁଛେଁ ଯେ କେତେ ଲମ୍ବା କରସନ୍ ବୋଲଛେ। ସେ ବାଲକେ ଦେଖିକିରି। ଏ ସିନ୍ଦୁର କାଜଲ ଡିସ୍କୋ ଫିତା ଆନି ଦେବ ମତେ ରଙ୍ଗ ରୀତା ଗୋ। ଯୁଗେ ଯୁଗେ ଥିବା କଥା ରସିଆ ଗୋ, ରସିଆ ଗୋ। ହସ୍ତକୁ ସୁନାର ଚୁଡ଼ି। କେତେବେଲୁ ଖୁଲୁଛୁ ଯେ ହେ ଅମିତ ଦାଦା କାଁ ବୋଲବେ? ଦୂତି ରାଣୀଟା, ଦୂତି ରାଣୀଟା। ଚ୍ୟାନେଲ ବାଲେ କାଁ ବୋଲବେ? ଆରେ ଆନି ଦେମି ତୋତେ ପରଦା ଶାଢ଼ୀ ରେ। ପରଦା ଶାଢ଼ୀ ମାନେ ନାଇଁ ଯାମୁ। ପରଦା ଶାଢ଼ୀ ମୁଇଁ କାଁ କରମି? ପର୍ଦା ଶାଢ଼ୀ ନାଇଁ ପିନ୍ଧ? ମୁଇଁ ବୁଢ଼ା ବୁଢ଼ୀ ବେଲେ। ରହ ତ, ନାଇଁ ପିନ୍ଧ ପର୍ଦା ଶାଢ଼ୀ। ପର୍ଦା ଶାଢ଼ୀ ଆମର ଘରର ବାର ଦୁଆରେ ଦେସୁଁ। ଓ, ତୁମର ଘରର ସେ ବାର ଦୁଆରେ ଦେସୁଁ। ଏ ହାବା ଫର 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 କହୁଥିସି। ହାବା ହେଲେ ବି ଛେକିସି। ହଁ। ଟେରିକଟ୍‌ଟା କାଁ କରିବି, ବୁଢ଼ା ବୁଢ଼ୀ ହେଲିନ ଆରୁ। ମତେ ମୋର୍ ପାଟିର୍ କ୍ୱାଲିଟି ଅଛେ, ଜାନିଛ କି ନି, ସମ୍ବଲପୁରୀ ପିନ୍ଧସୁଁ ଯେ। ନାଇଁ, ନାଇଁ, ଶାଢ଼ୀ ସୁଢ଼ା ଆନି ଦେବୁ ଯେ, ବୁଢ଼ା ବୁଢ଼ୀ ବେଲେ କୁଞ୍ଚ ମାରବା, କେତେଟା ରସି ଭିଡ଼ିଛେ ଦେଖ। ହଏ, ଠିକ୍ କହୁଛ। ବୋଇଲେ କାଣା ଆନିଦେଲେ ହେବା ସୁବିଧା? ଶାଢ଼ୀ ସୁଢ଼ା ନି ଆନି ଦେବୁ। ହଁ। ନାଇଟିଟେ ଆନି ଦେବୁ। କାଁ କରମି ରେ ଗା, 100ଟା। ଗଲେଇ ହେଲେ ଫାବଲୁ। ରଇଛା, ମତେ ବୁଢ଼ା ବୁଢ଼ୀ ବେଲେ ନାଇଟି ପିନ୍ଧିକେ ଛାଡ଼ି କରବୁ କାଁ? ଏ ମା, ହାବା ପବନ ହେତି କ୍ଲିୟର ହେସି ଗୋ ମା, କେତେ କୁଞ୍ଚ ମାରୁଥିବୁ। ଗଲେଇ ହେଇଦେଲୁ ବୋଲେ। ଆରେ ଆନିଦେମି ତୋତେ ସଂଯୁକ୍ତା ଶାଢ଼ୀ ରେ। ତୋର ଦିହିକେ ଯିବା କେ ଜରି ଧୁତି କାରେ, ଧୁତି କାରେ। ଗୀତେ କହେ ରସିକକୁ ଲତା ଧୁତି କାରେ, ଧୁତି କାରେ। ଜବାବ ହେଲା, ହଁ ବଏଲେ ବି ବାବୁ। ଠିକ୍ ଅଛେ, ଶୁନ, ତମେ ଯ, ମୁଇଁ ଆନିଦେମି ତମର ମାଇକେ। ଠିକ୍ ଅଛେ, ମୁଇଁ ତମର ଇନ୍ତଜାରରେ ଅଛେ। ହଏ ଗୋ। ବାଟ ଦେଖୁଛେ। ହଁ, ହଁ, ଦେଖିକିରି ଫେର୍। ଠକବାନି ମତେ। ସେଦିନ କେନ୍ତା ଠକିଦେଲୁ, ଠକିଦେଲୁ ବାବୁ। ସଲିଟା ଦେବ, ଏଁ? ବାବୁ ଯାଇକିରି ଜୁଗିଛେ ଆର୍ ସେ କଦମ ଗଛ ତଲେ ଉଚା ବୁହା, ଉଚା ଶୁନ ତ, ବୁହା ହେଇଯାଉଛି। ସଖା, ତୁମେ ବି ଟିକେ ସାଙ୍ଗେ ଯିବ। ଆଁ? ସାଙ୍ଗେ ଯିବ। ଇ ରକ୍ଷା ସାଙ୍ଗେ ମୁଇଁ ନି ଯାଏ, ମତେ ବନେ ନି ଲାଗେ। କେନ୍ତା? ଆକ୍ସିଡେଣ୍ଟ କରିଦେସି ଗାଡ଼ି ଢାସି। ନାଇଁ, ନାଇଁ, ସମଲେଇ ଗୁଡ଼ି ଦେଖିଲେ ନି ଅଟକେଇ ଦେବୁ କାଁ? ନାଇଁ ଅଟକେବୁ। ବୁଆ, ପାଏନ୍ ଗଡ଼େ ନି ଢାଲଲେ ମା ଖରାପ ନି ଭାବନ୍ କାଁ, ଅଶାନ୍ତି ହେଇଯିବେ ବଲସି। ଠିକ୍ ଅଛେ, ଏନ୍ତା ହେଲେ ତୁମର ଇନ୍ତଜାରେ ଅଛେ, ତୁମେ ଜଲଦି ଯାଅ ଆର୍ ଜଲଦି ନେଇକରି ଆସ। ମାମୁଁ ଗୋ, ମା ଗୋ, ପିଲା କେତେ ଜବାବ କଲା, ଯିମା ବୋଲି ନି ବୋଇଲେ କେନ୍ତା କରତି? ନାଇଁ ବୋଇଲେ ଆର୍ କାଁ କରବା ଗୋ ମା? ଯିବାକେ ପଡ଼ବା ନାଇଁ କେଁ? ମା, କେନ୍ତା କରି ଯିମା ବୋଲୁଛେଁ? ଚାଲି ବସ। ଉଜଡ଼ିଟା କାଁ ରେ? ଗାରସା ବତରିବା ନି ତେଲେ କଚା ଥିବା ନ। ନି ବତରିବା। ଶ୍ରୀ ଘାଇ। ମା, ଇଟା ପହଲା ହେଇକରି ଆସିଛନ୍ ଗୋ। ହଏ, ନା ଗୋ, କୁନୁଆ ଆଇଛୁଁ ଯାତ୍ରା ଦେଖି। ଉସିଡ଼ିଟା ବୋଲେ ଦେଖିକରି ଲୋକ ମନ୍ଦିର ପ୍ରତିଷ୍ଠା କହିଲି। କାଁ ହେଲା ଯେ ଆସିଛନ୍ ଯେ, ପଚରେ ଦେଖ ଟିକେ ବୋଲଛେ। ଏ ମା, ପଚରେ ଦେଖ, ପଚରେ ଦେଖ, କାଁ ତମର ମନ ଗା ଧୁକୁର ପୁଚୁର, ଧୁକୁର ପୁଚୁର, ଧୁକୁର ପୁଚୁର ଲାଗୁଥିବା ନା? ଓଏ, କେଭେ ନାଇଁ, କାଲେ ନାଇଁ, ଏତେ ନିଶା ରାତି କେ ବି ପଟ୍ଟା ପଡଲା ଯେ ମୋର ମକର ମୋର ଘରକେ ଧାଇଁ ଆଇଛନ୍ ବୋଲଛେ। ବିପଦ ବୋଲେ କିଛି ନାଇଁ ଗୋ ମା। ସେ ଗଲା ବର୍ଷେ ଯେନ୍ ଖେଲିଥିଲ ସେ ଲଟେରୀ, ହଏ ଗୋ। ସେ କଦମ ଗଛ ତଲେ ଯେ, ହେଟା ଫିଟିଛେ ଯେ ଆମେ ଆନି ଦେଇଛୁ ନା। ସମ୍ବଲପୁରନ ଖେଲିଥିଲେ ମୁଇଁ ଆନି ଦେଇଛେଁ। ନି ଗୋ ମାମୁ? ପଚରେ ଦେଖ ଟିକେ ବୋଲଛେ। ପଚରେ ଦେଖ। ସତେ କେ? ଏ କି ପାଇବାର ପୁରାକୁ ଗମନ। ଏ କି ପାଇବାର ପୁରାକୁ ଗମନ ଲୋ ଦୂତୀ। କାହା ଧନ ମୋର କାହା ଧନ, କାହା ଧନ ଲୋ କାହା ଧନ। ଏ କି ପାଇବାର ପୁରାକୁ ଗମନ, ପାଇବାର ପୁରାକୁ ଗମନ ଲୋ ଦୂତୀ। କାହା ଧନ ମୋର କାହା ଧନ, କାହା ଧନ ଲୋ କାହା ଧନ। ଧକ୍ ଧକ୍ ଛାତି କରୁଛେ, ଦେଖିଦେଲେ ମନ ଚମକୁଛେ। ଧକ୍ ଧକ୍ ଛାତି କରୁଛେ, ଦେଖିଦେଲେ ମନ ଚମକୁଛେ। ଏ ମକର, ଜଲଦି କହ। ଏ କି ପାଇବାର ପୁରାକୁ ଗମନ, ପାଇବାର ପୁରାକୁ ଗମନ ଲୋ ଦୂତୀ। କାହା ଧନ ମୋର କାହା ଧନ, କାହା ଧନ ଲୋ କାହା ଧନ। କେନ୍ ବିପଦଟା ପଡଲା ଯେ ମୋର୍ ମକରକେ ନିଶା ରାତି ମୋର୍ ଘରକେ ଆସବାର୍‌କେ ପଡଲା ବୋଲଛେ? ବିପଦ ବୋଲେ ହେଟା ନନା। ସତେ କେଁ? ଏ କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ଲୋ, ମତେ ସନ୍ଦେହ ଲାଗିଲା। ଏ କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ଲୋ, ମତେ ସନ୍ଦେହ ଲାଗିଲା। କିମ୍ବା ତୁମର ବିଚଳିତ ମନ, କିମ୍ବା ତୁମର ବିଚଳିତ ମନ ଲୋ ଦୂତୀ। କହ ଧନ ମୋର କହ ଧନ, କହ ଧନ ଲୋ କହ ଧନ। ମୋର୍ ଶାଶ ନନ୍ଦର ଘର୍, ମତେ କେତେ ଡର ଲାଗୁଛେ ଜାନିଛ? କାଣାକେ ଡରୁଛ? କାଣାକେ ଡରୁଛ? ତାକର୍ ନନ୍ଦ ତ ବଡ଼େଟା କମଲ ଉଡ଼ି। ମା, ମନେ ନି ଜାନଲା ମତେ ଘରେ ରହି ବସି ଦିଅ ନାଇଁ ନ। ଆମେ କା ସୋର୍ ପାଏବେ, ଶୁନବେ ନା। ହଏ। ମନେ ନି ପରେ ଘାଇ ନି ଡରବାର ତ। ଘେଇ ବସେ କେରେ ଗାଛା। ଏ ଶାଶୁ ନଣନ୍ଦର ଘର ଲାଗେ ମତେ ଡର ଡର ମା, ଲାଗୁଛେ କେତେ ଡର। ଏ ଶାଶୁ ନଣନ୍ଦର ଘର ଲାଗେ ମତେ ଡର ଡର ଲୋ, ଲାଗୁଛେ କେତେ ଡର। କିମ୍ପାଇ ମୋର୍ ପୁରକୁ ଗମନ, ଏ କିମ୍ପାଇ ମୋର୍ ପୁରକୁ ଗମନ ଲୋ ଦୂତୀ। କହ ଧନ ମୋର୍ କହ ଧନ, କହ ଧନ ଲୋ କହ ଧନ। ଏ ସ୍ୱାମୀ ନ ବୋଲୁଛେ କହ, ଶୁଣିଲେ ଯାଉ ସନ୍ଦେହ ମା, ଶୁଣିଲେ ଯାଉ ସନ୍ଦେହ। ଏ ସ୍ୱାମୀ ନ ବୋଲୁଛେ କହ, ଶୁଣିଲେ ଯାଉ ସନ୍ଦେହ ଲୋ, ଶୁଣିଲେ ଯାଉ ସନ୍ଦେହ। ଏ ଖୋଲି କହ ଅମୃତ ବଚନ, ଖୋଲି କହ ଅମୃତ ବଚନ ଦୂତୀ। କହ ଧନ ବୋଲ କହ ଧନ, କହ ଧନ ଲୋ କହ ଧନ। ନା ଲୋ ମକ୍ର। ଓ ବା! ମା, କାଏଁ ହେଲା ଯେ ଆସିଛ ଯେ କହିଦେ ତ ବେଲେ ବୁନି ହେତା ବୋଲଛେ। ମାମୁଁ! ଓ! ସେ କଥା କହେମି ଭେଲ ଗୋ? କହିଦେ, କହିଦେ, ତତେ ନେବେ ଆର୍ ଦେବେ। ଟିକେ ଡର ଲାଗ୍ସି ମତେ। କାଣା କା ଡରୁଛୁ? ଜଲଦି କରି କହ ଯେ ତତେ ନେବେ ଆର୍ ଦେବେ। ଦେଖ କା କହି ଲାଗବ। ହଏ। କେନା ହୋ ମକ୍ର। ଓ, ଓ। ମା, ତମକୁ ମୁଇଁ ଗୁଟେ ଗୁପତ କଥା କହବାର୍ ଲାଗି ଆଇଛେଁ ଭାଇ। ଗୁପତ କଥା? ହୁଁ। କହି ଦେଖ ତ। ରିସ୍ମି ନି ହେବା ବେଲେ କହେମି ନା ଗୋ ମାମୁଁ। ଦେଖ ରେ, ମକ୍ର ମାନକେ ପରେ ରିସ୍ମି ହେସନ୍। ଜିତା ମାସା ଲୋକେ ରିସ୍ମି ହେବେ କାଁ? ହଏ। ସତ୍ ହେବେ ନି ଗୋ। ଉ ସତ୍ ହେବେ, ଉ ସତ୍ ହେବେ, ତୋତେ ନେବେ ଆର୍ ଦେବେ। କହିଦେସି। ହଁ। ହେ ଦୂତିକା ବଇଲେ ଶୁଣଲୋ ସଖୀ। ଗୁପତ କଥାଟେ କହିବି ମୁଇଁ। ମା, ଗୁପତ କଥା ବୋଇଲେ ଇନ ବସର ମୋର କାନ୍ତଲ କଲା କଲା କରି କହ। ମୋର ଶାଶ ନନ୍ଦର ଘର ମତେ ବଡ଼ା ଡର ଲାଗ୍ସି। ଓଏ! କହିଦେ ସିନେ ଗୋ ମାମୁ। କହିଦେ ଗୋ ମା, କହିଦେ। ସେତେବେଲେ ତୋର ସାମାନ ପୁଟପାଟ ନି କର। ହେ ଦୂତିକା ବୋଇଲେ ଶୁଣଲୋ ସଖୀ, ଗୁପତ କଥାଟେ କହିବି ମୁହିଁ, କହିବି ମୁହିଁ। ବୋଲ, ବୋଲ। ମତେ ପେଶିଛନ୍ତେ ନନ୍ଦନ। କାଥି, କାଥି? ପଠେଇଛନ୍ତେ ନନ୍ଦନନ୍ଦନ। କାଥି ପେଶଲେ? ବୁକା ହଲେ ମଦର କୁଲତଲେ। ବୁଆ, ତୁଇ ଦନେ ଥି ଶାନ୍ତି ହେଇଯାଉଛୁ। ଆର୍ ହଲେ ଥି। ଆଗ ମତେ ପଠେଇଛନ୍ତି ନନ୍ଦନନ୍ଦନ। ତୁମଠାରେ ତାଙ୍କର ଭଳିଛି ମନ ଯେ ପୁରୁଷ ମଧ୍ୟରେ। ଆଗ ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ ସଜନେ ମୋର ମକର। ସଖିଲୋ, ପୂର୍ବ ଭାଗ୍ୟ ତୋର ଥିଲା ଲୋ ମକର। ଇ ମା ରାଧିକା ବୋଇଲେ, ବାଇ କି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁନ ପାବୁ ଲଜା, ସେ ତ ଭାଲୁ ତ କୁମର। ଆର ନ ଜାଣି କହ୍ନେଇ କହିଥିବେ ପୁଣି ଦୂତୀକେ ମୋର ମକର। ଭାଇକେ ତୋର ମନେ ନ କଲୁ ବିଚାର ରେ ସଜନୀ। ଆରେ ଭାଇ ଖାଇ। ମା, ମୁଇଁ କେନ୍ କଥା କହେବାରେ ବୋଲୁଛେଁ। ଆର ଭାଇ ଖେଇକେ ମୋର ମଝା ଘର ଭିତରକେ ମୁଇଁ ଡାକି ଆନୁଛେଁ। ମା, କାଲ୍ କାଜେ ଥିଲି ହେବାଟା ପାଏନ୍ ନାଇଁ ଗୋ। ଦେଖିଲି ଯେ ସେ ବାବୁ ତାକର ବାଡ଼ ଦୁଆରେ ଖେଲୁଥିଲେ। ହଏ। ସେ ବାବୁ ତ ମତେ ମାଇଁ ବୋଲବେ, ଏନ୍ତା କଥା କାହିଁ କହେବେ ଯେ ଭାଇ ଖେଇ, ଓଳା ଯୋଗିଆନ ବିନ୍ ଶର୍ମା ଲନ୍ ଫନନ ଭାଇ ଖେଇ, ଜାଲ ଫନନ ଭାଇ କେ ମୋର ଘରକେ ନିଶା ରାତି ଲନ୍ ଫନ କଥା ଧରି କରି ଆଇଛେ। ମାଇଁ ତ ବୋଲବେ, ତମକେ କା କୁନିଆ ବୋଲବେ ବୋଲଛୁ ଭାଇ? ଛି ରେ! କାଁ ହେଲା? ଟୁଡ଼ା ବଡ ଖେବା ପୋକ ପଡ଼ବା ଦେଖ ତ। କାଁ ହେଲା ଯେ? ମିତା ମାରସାତ ଲୋକ କେନ୍ତା କଥା କହନେ ହେସି? ଆରେ ମିତା ମାରସାତ ଲୋକ ବୋଲେ ତମର ଲାଗି ଆମେ ଘିଚି ହଉଛୁ, ଘର ସଂସାର କରବ, ଛୁଆ ପିଲା ପାଇବ, ହଁ ବୋଲ। ଛି ରେ, ଆମର କାଟା ଉଣା କନ୍ନି କୋସନା ପଡ଼ଛେ ଜୁନ୍ହା। ସେ ପିଲାର ହେଲେ କାଣା ଉଣା ଅଛେ ସେ? ଉଣା ହେଲା ଯେ ତ ଭାଇ ଖେଇ ନିଶା ରାତି ମୋର ଘରକେ ଧାଇଁ ଆସିଛେ। ଉଣା ବୋଲେ ଖାଲି କାଦ କଦେଇ ଦେଇଛେ, ପହ୍ଲା ଜଗାବାର ଲାଗି ଭିତରେ। ବାବୁକେ ଜର ଆନୁଛେ। ହଏ, ଆମର ଗାଁନ ଭୂତ୍ରେନ ଅଛନ୍, ଭାଇ କେ ନିଶା ରାତି ମୋର ଘରକେ ଆଇଛେ। ହଏ, ଯେବେ ଏ ମା, ବେଲବୁଡ଼ାକେ ଯେବେ ଭୂତେନ ନେ ବରଗିଲି ବୋଲେ ସକାଳ ପୁଆକେ ଦାଁତକେ ଦେଖେଇ ଦେଇଥିବୁ ନ। ପିଲାକେ ଜର ଆନୁଛେ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଏ ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଅସନା କଥା କହୁଛୁ, ଅସନା କଥା କହୁଛୁ, ହୀନ ବିଚାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଏ ମୁଁ ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣି କିଆଁ ଗଞ୍ଜଣା ଦେଉଛୁ। ଏ ମୁଁ ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣିକି ଗଞ୍ଜଣା ଦେଉଛୁ। କୃଷ୍ଣ ଯେ ଭଣଜା ମୋର, କୃଷ୍ଣ ଯେ ଭଣଜା ମୋର ରୂପର ଶିରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଏ କହୁଛୁ ଯେପରି କଥା ଭାବି ଦେଖ ଥରେ, ଗୋପରେ ପଡ଼ିବ ଘୁରି ବାଟରେ ଘାଟରେ। ଏ କହୁଛୁ ଯେପରି କଥା ଭାବି ଦେଖ ଥରେ, ଗୋପରେ ପଡ଼ିବ ଘୁରି ବାଟରେ ଘାଟରେ। କହିବୁନି କେବେ ଆଉ, କହିବୁନି କେବେ ଆଉ ଗିର ଏପରି। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ନାଲୁ ବକ୍ର। ମା ସତ। ଆମ ନନୀ ଲୋ। କାଁ ହେଲେ? ଆସୁଥିବେ ନ। ତମ ନନୀ କେଁ? ହଏ। ତମ ନନୀ ପରେ ଏଥର ହେଲେ। କାଣା? ହେ ବିହାଟା କ୍ୟାନସେଲ ହେଇଗଲା। ତମ ନନୀ କେ ବାଖନିଲେ କା ଗୋ? ହଏ ଯେ, ଆସୁଥିବେ ନ। ତାର ସାମାନ କେ ବାଖନି ଥିବେ ଗୋ। ମାମୁ ଘର କେ କହ ଯେ ତମକେ ଲୁକେଇ ଦେଇଥିବେ, ତପନେ ବି ଲୁକେଇ ଦେଇଥିବେ। ହେ କସା। ମାମୁ ଲୁକେଇ ଦେଇଥିମା, ଆସ। ଗୋ, ଡାକ ଦେଲେ ମୋର ବୋହୁ ଶୁନବେ କେଁ ବୋଲୁଛେ ଗୋ। ଡାକ ଦେମା ନାଇଁ କେଁ? ଯେ ନାଲୋ ବହୁ। ମା, କେଇଛେ ଗୋ ଶୁନଲେ? ଏନ୍ତା ବୋଲେ ଡାକଲେ ଶୁନବେ କାଁ ରେ? ବୋଲେ କେନ୍ତା ଡାକଲେ ଶୁନବେ? କଣ୍ଠ କେତେ ପ୍ରକାର ଅଛେ ଜାନିଛୁ? ମା ଗୋ, କଣ୍ଠ ବି କେତେ ପ୍ରକାର ଅଛେ? ହଁ, ହଁ। କେତେ ପ୍ରକାର ଅଛେ? ଦୁଇ ପ୍ରକାର। ମା ଗୋ, କେନ୍ କେନ୍ଟା? ଗୁଟେ ହଉଛେ ମାଧୁର୍ଯ୍ୟ କଣ୍ଠ। ଆରେ ଇହାଦେ ମୁଇଁ ଯେଟା ଡାକଲି? ଇଟା ହଉଛେ ମଲ କଣ୍ଠ। ହଏ। ହେଥିର୍ ଲାଗି ନି ଶୁନଲେ। ଚେର ମେଠେଇ କିରି ଡାକଲୁ କି? ମାଧୁର୍ଯ୍ୟ କଣ୍ଠ ଟିକେ ଲଗା, ଟିକେ ହକ୍ ହକ୍ କି। ତାପରେ ଶୁନବେ। ମାମୁ ଗୋ, ତାପରେ ଶୁନବେ ନାଇଁ କେଁ? ଯେ ନାଲୋ ବହୁ। ଯେ ନାଲୋ। ମହୁବାଲି ଗୋ? ଇଏ ମା, ମୁଇଁ ମହୁବାଲି କେଁ ବୋଲୁଥିଲି? କିଏ ସେଇଟା? ଆମ ନନୀ ଏ। ତମ ନିନି? ହଏ। ଥିଲା ତ ଆଲୁ ଧରିଛନ ହେବା। ତମ ନିନିକେ ପରେ ଛୁଆ ହେଇଥିଲା? ଆରେ କାଣା କାଁ ହେଇଥିଲା? ଛୁଆ ହେଇଥିଲା ପରେ। ବୋଲେ ମୁଇଁ ସବୁଦିନ ଛୁଆ ଥିଦିନ ବଡ଼ ନାଇଁ ହେତିନ। ବୁଆ, ତୁଇ କାଣା ଖାଉଛୁ ଏନ୍ତା ବଢୁଛୁ ଯେ? ଏବେ କାଣା ଖାଉଛୁ ବୋଲଛ? ହଏ। ଭିଟାମିନ୍। ଭିଟାମିନ୍। 1100 ଭିଟାମିନ୍। ଭିଟାମିନ୍। ନାଇଁ ଗୋ, ଭିଟାମିନ୍। ଓହୋ, ଭିଟାମିନ୍। ହଁ। ମୁଇଁ ଯେ ଭିଟାମିନ୍ ଖାଉଛେ କାଁ ରେ, ଏନ୍ତା ହି ବଢୁଛେ ଯେ ବୋଲଛେଁ। ମନା ଜାନିଛୁ। ଯେ ନାଲୋ ବହୁ। ୱା, ୱା। ଏ ଆମର ଘରକେ କିଏ ଗୁଟେ ଆଇଛେ ବୋଲଛେଁ? ଆମର ଘରକେ କିଏ ଗୁଟେ ଆଇଛେ? ହଁ। ନାଇଁ ତ। କିଏ ନି ଆସି? କିଏ ନି, କିଏ ନି? ମାମୁ ଗୋ, ମୁଇଁ ଯେନ୍ତା ହେନୁ ଶୁଇକରି ଆଲି ଇନକେ ଗୋ। ହଏ। ମା ଗୋ, ପିଠା, ମଡ଼ା, କେତେ କାଣା କହରୁଥିଲା ଗୋ। ପାଗେ ବସ୍, ପାଗେ। ଆମ ନନୀ ସପନ ଦେଖିକରି ଆଇଛନ୍ କେଁ ବୋଲଛେଁ। ଢେକି ସାଲେ, ଶୁଇଲା ଉଠନା ସାଲେ ସପନ ଭେଟୁଛେ। କେକରେ କର ତ ସେକରେ ଯେ ଗୁରେ ସପନ କାଣା ଦେଖବୁ ଯେନ୍ତା ଲାଗୁଛେ। ସେକରେ ଯାଉଛୁ? କେ ନାଲା ବହୁ? ୱା, ୱା। ଏ ସତ କିଏ ନି ଆସି? ମା, କେ ଆସିଛନ୍ ଜାନିଛ? କିଏ ଲୋ? ସେ ଗୋପପୁରର ଆମର ଦୂତୀ ମକର ନାଇଁ କେଁ ଲୋ? ହଏ। ମା, ସେମାନେ ଆସିଥିଲେ ଯେ ତାକର ସାଙ୍ଗେ ଦୁଃଖ ସୁଖର ପାଞ୍ଚ ପଦ କଥା ହେଇ ଦଉଥିଲେ। ଏ ଭାଇ, ଖାଇ। ଏ! ଭାଇ ଖାଇ କାଣା ବୋଲସି ରେ? କାଁ ସେ ବୋଲମି? ବିବଲିର ଗୁଟେ ବୋଲି ଭାଇ, ଭାଇ ଖାଇ ନେ ବୋଲବୁ। ଭଏତା ଖାଇ ବୋଲେ ଚଲ। ଭଏତା ଖାଇ ବୋଲବୁ, ହାତୁ ଗଲା ଲାଖ ଆର୍ ସକାଲ ପାଇଲେ ଫେର୍ ଗୁଟେ ଦେଖ। କିଏ କାହଲେ ମରୁଛେ ନାଇଁ କେଁ? ମୋବାଇଲ ହ୍ୟାଙ୍ଗ ପାଲେ ହେବା, ଡବଲ ସିମ୍ ଲଗେଇ ଦେବୁ, ଯା। ସିମ୍ ଲଗାବାଟା ନାଇଁ ଛାଡ଼ୁ ବୋଲଛ। ହଁ, ହଁ। ଯେ ନାଲା ବହୁ। ୱା, ୱା। ଏ କେଁ ସେ ଅଛନ୍ ଲୋ? ମା, ତମକେ ଡରି କରି ଲୁକି ଦେଇଛନ୍। ଯେ ଡାକ ଦେଲେ ଶୁନବେ? ହଁ, ଡାକି ଦିଅ। ଯେ ନା ହୋ, ଦୂତୀ ମକର। ଚାରେ ଫୁଲଚୁହି। ଯେ ନା ହୋ, ଢେକି ମୁଡାନ ଦୂତୀ ମକର। ଓ ମାଇ ଗଡ୍। ମେଢି ମାର ପୁଟ କଲା ଯେ ତମରଟା। କେତେ ବର୍ଷ ଭେଟ ପଡ଼ିଛୁ ଜାନଛୁ କି ନାଇଁ? ଆମରଟା ବୋଲେ ପଟ କରବା ଦେଖେ। ନୁରୁ ଥିଲେ ଚେନାର ବୋଲେ ମକର କେ ଜାନଛ କି? ନୁରବେ ନିକା, ନୁରବେ ନିକା। ଏତର ଲାଗି ସବେ ସୋର ପାଇଲେ ମୁଡେ ମୁଡେ ନାଉଛନ୍ ବୋଲେ ଲାଗେ। ଯେ ଝୁରୁ ନି ଝୁରୁ। ଆମର ଅମିତ ବାବୁ ଆଉ ମହେନ୍ଦ୍ର ବାବୁ କେତେ ଝୁରୁଛନ୍ ଜାନଛୁ? ଏ ବୁଆ ନି କରା, ବିଆନ ମିଡ଼ିଆ ତ ସେ ଯିବରା ଖାଇବା ନି ପିଇବା ନି ତାର ଲାଗି ବୋଲି। ନା ହୋ ମକର। ଓ। ଏ ତମକେ ଉଲକିଟେ ହଉଛେଁ। କେନ୍ତା ବୋଲରେ? ଖୁତେଇଛେଁ। ଉଲ୍ଦି ହଉଛେଁ ବୋଇଲୁ ଯେ। ଉଲ୍ଦି ହଉଛେଁ ବୋଇଲୁ। ମା ଗୋ, କେନ୍ କାନେ ଶୁନଲୁ ଗୋ? ଉଲ୍ଦି ହଉଛେଁ ବୋଇଲୁ ବୋଲେ ମୁଇଁ ଖୁତେଇଛେଁ, ପଡ଼ି ପୁରା। ମା, ମୁଇଁ ମୁଡ଼ିଆଟା ମାରୁଛେଁ ବୋଇଲି ଗୋ। ମୁଡ଼ିଆ ମାରୁଛୁ? ଏନ୍ତା ଜୁହାର ଚଲବ ନାହିଁ। ଇ ଘୋ ଜୁହାର। ମୁଇଁ ତ ଗାଁ ଗନି ନ ଖଟୁଛେ ଯୋଡ଼ା ଗଞ୍ଜା ନ। ଟାଉନର ଜୁହାର ନାଇଁ ଚଲେ, ତମର ଛତିଶଗଡ଼ଟା ଥୋଇ ଦିଅ। ତୋର ସେଟା ଲାଗି ଯାଉ। ତୋର ଆଖ ପଲଟ। ହଁ। ତୋର ଆଖ ପଲଟ ବୋଲେ ତୋର ପେଟି ଗୋ, ମୁଆ। ଲାଞ୍ଛା। ହଁ, ହଁ। ପଛ ପଲଟ ଲାଗଲେ ନି ଚଲି ପାରେ। ଆଖ ପଲଟ ଲାଗୁ। ଲାଗଲା ଯେ। ଲାଗଲା, ଆଉ ଟିକେ ଦବା। ଭଲେ ଥ, ତଲେ ଥ, ନୂଆ ବନ୍ଧର କଇଁ। ଆରେ ବାବୁ ହେବା ନ କି ନନୀ ହେବା ଯେ ଢୁଲିଆ ମାମୁ କରବେ ପାଇ ଉଠ। ବିଷ୍ଣୁ ମୁଡ଼ିଆ କରବେ ପାଇ। ନନୀ ହେଇଛେ ବାବୁ ବେନି। ନା ହୋ ମକର, ତମର ଏରା ମକର ବି ହେଇଛନ୍। ମା କେନ ସେ ଅଛନ୍? ଦୁହି ଲୋକ ଆଇଛୁଁ। ମା ଦୁହି ଲୋକ ଆଇଛନ୍। ଅଛନ୍ ନା ହୋ। ହଏ। ଯେ ନା ଗୋ, ଉଧର ବାପା। ଯତୁ। ଜଙ୍ଗଲେ ଛାଡ଼ିଦେଲେ କୁଲିଆ କୁକୁର ବି ନି ଖାଉନ ଗାଡ଼ ଶୁଆ କି। ଯେ ନା ଗୋ, ଉଧର ବାପା। ଇଆଡ଼େ ଦେଖ ଗୋ। ଇଟା କେନ୍ତା ହଉଛନ୍ ବୋଲଛେଁ? କେନ୍ତା ବୋଲେ ଏତ୍କି ବେଲେ ପଚରେ ଦେଖ, ଆନିଥିଲେ, ତମକୁ ଦେଖଲେ କି ଏନ୍ତା ହେଇଛନ୍। ମା, ମତେ ଦେଖଲେ ଏନ୍ତା ହଉଛନ୍? ମା, କେନ୍ତା? ଇଥର ପୁଲିଆ ନ ଦେଇକରି ଆନିଛେ। ଯେ କେନ୍ ପୁଲିଆ ଆନିଦେଲ? ପୋଲିଓ ହେଇଛେ ହୋ। ଓ, ପୁଲିଓ ଘିଚି ନଉଛେ କେଁ? ହେଇଥିବା ବି। ମକର ବେଲେ ଗୋ, ମକର। ଗୋ, ଉଲକିଟେ ହଉଛେ ଦେଖ। ଭଲେ ଥ, ତଲେ ଥ, କୁଲିଆ ଡେଗଲା ଘାଇ, ଲାଖ ଲାଖ ଟଙ୍କା ଦେଇ ବିହା କରିଦେଲି, ତୋର ଘଏତାକେ ଦେଲୁ ଖାଇ ରେ ମୋର୍। ସୁଖା ଘାଇ ମୋର୍। ସେନ୍ତା ହେନ୍ତା ହେବା ଇଚ୍ଛା। ଘାଇ ରେ ଡେଗ ବୋଲେ ମାନୁଛୁ। ତମର ମକରର କଥା ଛାଡ଼, ଲାଗିଗଲା। ଜନମ ହେଇଥିନି, ମୋର୍ ଘଏତା ମରିଲା, ମୁଇଁ କାଁ ଅନିତ୍ୟ ସଂସାର ମାୟା ଖେଳ ଘର, କେହି ନୁହଇ କାହାର। ଆର ପାପ ପୁଣ୍ୟ କିଛି ବିଚାର ନ କରି ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାଇଁ ଭାବୁ। ଏ ମାୟା ସଂସାର କେ ନୁହେଁ କାହାର, ଏ ଭାଇ ଖାଇ କେତେ ଦିନ ଜିଇଥିବୁ। ତୁଳସୀ। ତୁଳସୀ ନାମରେ ତୁଳସୀ ଦାସ ପ୍ରମାଣ ଦେଇଛନ୍। କ୍ୟା ବୋଲି? ରାମ भयो ଭୈୟା, ଶ୍ୟାମ भयो। ବୋଇଲ। सकल पाप तुम्हारे हृदय तेजो। कोटि यज्ञ करो, कोटि तीर्थ करो, एकार राम नाम के हृदय धरो। ବୋଇଲ। ମଲା କାଲକେ ଭଗବାନର ନାମକେ ଜପବାର କଥା। ହଁ। ମଲା କାଲକେ ଭାଇ ଖାଇ କେନର ପିଲା, ହେବା ନେ। କେନର ଟୁକେଲ, କାହାନୁ 10 ଟଙ୍କା, କାହାନୁ ଚଉଲଡ଼େ, କାହାନୁ ମୁଗ୍ ଦୁରା କରି କୁଟୁମ ପୁଷୁଛେ। ବହୁ ସୌତନ ଦରନ ଜେଠନ ଭାଇ ବନାତନ ଟଣେଇ ପେତନ ଲଗା ଲୁତ୍ରି କୁଟନ ମୁତ୍ରି ଚୁନ୍ନି ବହୁ ଇନର କଥା ଶୁନ କହୁଁ। ଯେ ସୁତର ଭି ନେ ପେତା। ମା ଗୋ। ଆମର କାଏଁ ଗଲା? ବଦନାମ ହେଇଯିବ। ହଏ। ତମର ଘରେ ଏନ୍ତା ହେଇନି ବେଲେ। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ପଲାରେ ଅସତୀ କହୁ ତୁ ଅନୀତି, ପଲାରେ ଅସତୀ କହୁ ତୁ ଅନୀତି, ଭଣଜା ହେବେ ସେ ନନ୍ଦ ତନୟ। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ଆ ଭାଇ। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଲି। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଲି। 11ରେ ବଣ ଆଣନ୍ତେ ସଦନ, 11ରେ ବଣ ଆଣନ୍ତେ ସଦନ, ସେଠାରେ ଭେଟିଲି ରସିକ ରାଜ। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ଆରେ ଭାଇ ଖାଇ, ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଲିଲି। ଅଗସ୍ତିଙ୍କ ତାତ ହେଲା ଯେ କୁମ୍ଭ ଋଷି, ହଁ। ସାତ ତାତ ହେଲା ଯେ ସୂର୍ଯ୍ୟ, ହଏ। ସୂର୍ଯ୍ୟଙ୍କ ସୂତା ହେଲା ଯେ ଯମୁନା। ହଁ, ହଁ। ସେହି କୁମ୍ଭ ଘରେ ଯମୁନା କୂଳେ ମୁଇଁ ପ୍ରବେଶ ହେଲି। ହଏ। 11 ଯେ ହେଲା, ହଁ। ମେଷ, ବୃଷ, ମିଥୁନ, କର୍କଟ, ତୁଳା, ବିଛା, ଏହିପରି 11 ନମ୍ବର ପଡ଼ସି କୁମ୍ଭ ରାଶି। ସେହି କୁମ୍ଭରେ ମୁଁ ପାଣି ଧରିକିରି ଆସିଲା ବେଲେ ଦେଖିଲି ଯେ ବାବୁ ଛୋଟେ ଥିଲେ, ଆଜି ଏତେ ବଡ଼ ହେଇଗଲେ। ତାରପରେ ଛୋଟ ଅଛେ ସେ ବାବୁ ତ ବୋଝ ଖାଇଲା, ଗଛ ଏନ୍ତା ବଡ଼ ହେଲା। ହଏ। ବେଙ୍ଗ ଖାଇକିରି ଡେଙ୍ଗ ହେଲା। ତମେ ଗୁଟକି ଖେଲଲ, ଉଟକି ହେଲ। ହଏ। ତମ ନନୀ ଯେ ଖିରି ପିଲା, ଖିରି ହଉଥିଲା। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିଲୋକ୍ୟକୁ ଜିଣି ଦିଶେ ତାର ତେଜ। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ଦଶ ଚରଣ ବେନି ଭୁଜ ମୁଖ ଚାରିଟି ବଦନ। ପଏଲା। ନନୀ, ଷଢ଼ ନୟନ ହେଲା ଯେ। ହଁ। ଗାର୍ ଯୁଡ଼େ ଏକ। ଦୁଇ। ସେ ବାଛୁରୀର ଯୁଡ଼େ ଏକ। ଚାର। ସେ ବାବୁର ଯୁଡ଼େ ଛଅ। ଏହିପରି ଛଅଟା ଆଖି ଗଲା। ହଁ। ଦଶ ଚରଣ ବେନି ଭୁଜ ମୁଖ ଚାରିଟି ବଦନ। ହଏ। ନନୀ, ଗାର୍ ଚାରିଟା ଗୋଡ଼। ଚାର। ସେ ବାଛୁରୀର ଚାରିଟା ଗୋଡ଼। ଆଠ। ସେ ବାବୁର ଯୁଡ଼େ ଗୋଡ଼। ଦୁଇ, 10। ଏହିପରି 10 ଚରଣ ଗଲା। ହଁ। ବେନି ଭୁଜ ମୁଖ ଚାରିଟି ବଦନ। ପଏଲା। ନନୀ, ଗାର୍ ଗୋଟେ ମୁହଁ। ଏକ। ସେ ବାଛୁରୀର ଗୋଟେ ମୁହଁ। ଦୁଇ। ସେ ବାବୁର ଗୋଟେ ମୁହଁ। ତିନି। ବେନି ଭୁଜ ବେଲେ ବାବୁର ଦୁହି ହାତେ ଯେତେବେଲେ ଗୁର ଧୁତସନ୍, ହଁ। ସେ ଠେକିକେ ଚେପେ କରି ତାକର ଗୁଡ଼େ, ହଁ। ସେ ଠେକିର ଗୋଟେ ମୁହଁ। ଚାର। ସେ ଠେକିନେ ଯେତେବେଲେ ଫେଣଟା ଉଛୁଲି କରି ତଲେ ପଡ଼ିଥିସି, ଏ ତିନି ପୁରୁକେ ଜିଣି କରି ସୁନ୍ଦର ଦେଖା ଯାଉଥିସି। ସେ ବାବୁ ତ ମତେ ମାଇ ବଲବେ, ଏନ୍ତା କଥା କହି କରି ଭାଇ ଖିଅଲା ଜିଗିନ ବିନସରମେନ ମୋର୍ ଘରକେ ନିଶା ରାତି ଲଣ୍ଠନ କଥା ଧରି କରି। କା ଲଣ୍ଠନ କଥା? ପରର ପୁଅ, ପରର ଝି ତୁମର ଆଡ଼େ ଚଲୁଥିବା। ହଁ, ତୁମର ଆଡ଼େ ମାଇ ଭଞ୍ଜା ଚଲୁଥିବା। ତାର ମାଇକେ ରଖମି ବୋଲଥିଲେ। ଆମର ଆଡ଼େ ଭଞ୍ଜା ମାନକେ ଦେଖିଲେ କାଣା କରସନ୍ ଜାନିଛ? ଅଣ୍ଡା ବାଟି ପଲାନି ପଲାବେ ତ 25 କଜା ତୋର ଦିହିକେ ଦେଖି। ଆମର ଆଡ଼େ ଭଞ୍ଜା ମାନକେ ଦେଖିଲେ ଘରକେ ଡାକି କରି ନେସନ୍, ଥାଲି ନେ ଠିଆ କରିଦେସନ୍, ପାହାଦି କରି ପାଏନ୍ ପିଇଲେ ଲୋକ୍ ତରି ଯାଏସନ୍। ଇ ବାହିକେ ଦେ ଭରିଛେ ଯେ ସବକେ ଶିକାମି ବଲବା ଯେ ହେବା କେ? ଏ ମା, ହେଟା କେ ଖରାପ କଥା। ଅବନାକୁ ଧରୁଛି ତରା, ଅମନା ନେଇ ହୁଅ ଏଥର। ଅବନାକୁ ଧରୁଛି ତରା, ଅମନା ନେଇ ହୁଅ ଏଥର। ଅବୋଧ ଜନକୁ ବଧ କରିବାକୁ, ଅବୋଧ ଜନକୁ ବଧ କରିବାକୁ, ଅଧମ ଜୟଦେବ ବିନୟ, ଦୁତି ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଆଗ ଦୂତୀ ପରବେଶ କୃଷ୍ଣ ପାଶର। ଆଗ ଦକ୍ଷିଣ ଯଶୋଦା ସୁତ, ଆର ପଚାରନ୍ତି ସଖୀ କି ବୋଇଲେ ରାଇ। ଆଗ ପଚାରନ୍ତି ସଖୀ କି ବୋଇଲେ ରାଇ, ଦୂତୀ କା ଗୋ ଏ ଧନ ଆସୁଛନ୍ତି କି ନାଇଁ ରାଇ। ହଇ କି ଦୂତୀ ସଇନି। ହଇ କି ବାବା ଧନ କଲା କାହ୍ନୁ। ତମେ ଏକଲା କେନ୍ତା ପଲେଇ ଆଇଲ ଧନ? ମା, ତମର ମାଇ ନାଇଁ ବୋଇଲେ ପିଲା କେତେ ବୁଝେ ସୁଝେ କରି କହିଲେ। କାଁ ବୋଲିକିରି କହିଲେ ଯେ ନାଇଁ ବୋଇଲେ? ମାମୁ ଗୋ, ତାକର କଥା କହେଲା କେ କେତେ ରିସମି ହେଲେ ନାଇଁ ଗୋ ମାମୁ। ତୋର ମାଇକେ ଟିକେ ଆମେ ଟିକେ ବୁଝେଇକିରି ବୁଝେଇ ପାରନୁ ରେ ବୁଆ। ତାକର ଘରେ ଯେନ୍ ଗୁଟେ ଅଛେ ସେ ବାଇରି ପହ୍ଲା। ହଁ, ହଁ। ନେଇ କହନ ରେ ବୁଆ, ସେ ଛୁଆଲି କୁକୁର କେନ୍ତା ନୁ? କେନ୍ତା କରସି? ପାଖକେ ଗଲେ ଦାଁତ ଗିଜେ। ଏ ତୁମର ମାଇ କହୁଥିଲେ ନାଇଁ, ନାଇଁ। ସତେ? ଗାର୍ସା, ତୁଇ ତ ମତେ ଛାଡ଼ିକରି ପଲେଇ ଆଇଲୁ ଗୋ। ହେ ତୁମର ମାଇ କହୁଥିଲେ ନାଇଁ, ନାଇଁ ମୋର କାହ୍ନୁ। ନାଇଁ ବୋଇଲେ ରାଇ ମୋର କାହ୍ନୁ ଗୋ, ନାଇଁ ବୋଇଲେ ରାଇ। ହେ ତୁମର ମାଇ କହୁଥିଲେ ନାଇଁ, ନାଇଁ। ତୁମର ମାଇ କହୁଥିଲେ ନାଇଁ, ନାଇଁ ମୋର କାହ୍ନୁ। ସାଙ୍ଗେ ହେଲି ଜଚାଇ ଗୋ, ମୋ ଫୁଲା ଏଲେ ରାଏ ମା, ମୋ ଫୁଲା ଏଲେ ରାଏ। ପୋଷେ ଯୋଡ଼ା ତେଲ ଦେଲି ଗୋ, ମୋ ଫୁଲା ଏଲେ ରାଏ ମା, ମୋ ଫୁଲା ଏଲେ ରାଏ। ଏ ତମର ମାଇ କହୁଥିଲେ ନାଏ ନାଏ, ଏ ତମର ମାଉସୀ କହୁଥିଲେ ନାଏ ନାଏ, ମୋର କାନୁ ନାଇଁ ବୋଇଲେ ରାଇ ମୋର ସୁନା ଗୋ, ନାଇଁ ବୋଇଲେ ରାଇ। ହଏ କି ବାବା ଧନ କଲା କାହ୍ନୁ। ତମେ ନିଜେ ଯିବ, ତମର ମାଇ କହିଛନ୍। ବୋଇଲେ ନିଜେ ଆସବ ବୋଲଛନ୍। ଯ କହିଦେବ ଆମର ଭଞ୍ଜାକେ, ଆମର ଘରକେ ଆଇବେ ବୋଇଲେ ନା ଗୋ ମାମୁ। ଓ, ନିଜେ ବୋଇଲେ। ହଏ। ଯେ ବାବୁକେ କହିଦେବ ବୋଇଲେ ତ। ମୋର ଭଞ୍ଜାକେ କହିଦେବ ଯେ ପ୍ରକୃତରେ ଆଇବେ ବୋଇଲେ ନା ଗୋ ମାମୁ। ହଁ, ହଁ। ଏନ୍ତା ବେଲେ ତମେ ଯିବ, ମୋର ସାମାନ ଦିଅ। କା ସାମାନ? କାମ ନାଇଁ କରି କରି ଦାମ ନଉଛନ୍ ଦେଖ ତ। ମୋରଟା ଦିଅ। ତମେ କହିଲେ ମୋରଟା, ମୋରଟା ଦିଅ। ମୋରଟା ଦେ ତ। 400ଟା ମୁଇଁ କାଣା ଦେମି ବୋଲୁଥିଲି ଯେ। 30 କେଜି। ଦେଖିଲୁ? ହେତର ଲାଗି ମୁଇଁ ନିଜେ ବୋଲୁଥିଲି। କାଁ ହେଲା ଦି? ମାଖନ ପଟ ପଟ ନି ହେଲା ଲୋକର ଜବାବ ସତ୍ ନାଇଁ। ଆର୍ ତୁମର ଜବାବ ବୋଇଲେ ପୁରା ସତ୍। ହଁ, ମୁଇଁ କାଁ କରବୁ, ଯାଇଥିଲି ନାଇଁ, ନାଇଁ, ତୁଇ ଯାଇଥିଲି ବୋଇଲେ ନା ହବା ଆଜ୍ଞା, ମାନେ ତୁମେ ଗୁଟେ ଭାବ। ଯାଇଥିଲି କି ନି ଗାଁ ବାବା ମାନେ? ବେଲ ବୁଢ଼ାକେ ମୁଇଁ ଭୂତେର ବଗି, ମୁଇଁ କାଲକେ ଯିବୁ ଆର୍ ମୋର୍ ଧାନ କାଟବୁ ବୋଲମି। ତୁଇ ଯିବୁ ଆର୍ ମୁଡ଼ ସେ ଶୁଇବୁ, ଶୁଇବୁ। ହଁ। ଆର୍ ବେଲ ବୁଢ଼ାକେ ଆଇଲେ ମୋର୍ ମଜୁରୀ ଦିଅ। କେନ୍ ଶଲା ଭକୁଆ ଅଛେ? ମତେ ବନା ବୋଲବେ କେ ଛୁଚା ହାତେ ଗଲେ ତୋର ହଁ ବୋଲବେ କେ ନା ଗୋ। ହଏ କି ବାବା ଧନ କଲା କାନୁ? ହଏ କି ଦୁତି ସୈନୀ? ଏନ୍ତା ବେଲେ ତମେ ନେଇ ଦେବ ଦେଖ। ହଁ, ହଁ, ଠିକ୍ ଅଛେ, ତୁମେ ଘିନି କରି ନେଇ ଦେବୁ ଦେ। ହଏ। ଯଦି ନେଇ ଦେଲେ ମୋର୍ ଛୁଆ ପୁତା ବିଶ୍ୱାସ ନିଶ୍ୱାସ ପଡ଼ବା। ନେବାଟା ନେଇ ଦେମି ଯେ, ଚିଙ୍ଗରି ଟିକେ ବାଲ ବୁଲି ବାଛିକି ଟିକେ ଭାଜବୁ, ମୁଇଁ ଟିକେ ଆଁସିଆ। ଆଗୋ କୁପେଣ ବଇଲା ବାଲୁ ତ ଶିଷ୍ୟ, ସେ କେନେ ଜାଣିବେ ଶୃଙ୍ଗାର ରସ। ତେ ତୁମେ ନାଇଁ କହେଲ ଗା ପିଲା, ବଡ଼ଖା ହେଲାନା, ସବୁ ଜାନଲାନା, ସବୁ ଜାନଲାନା। କହି ଜାନନି, କେତେ କଥା କହେନି। ସବୁ ଜାନଲାନା, ଶଲା କେଡ଼େ କେଡ଼େ ଡାହି ମାନେ ଭାଙ୍ଗି ଦଉଛେ ବୋଲଛି। ଆଗୋ ଶୁଣି ରହିନି ମୌନ, ଧନ ଶୁଣି ରହିନି ମୌନ। ଆଗୋ ତୁମର ବୁଦ୍ଧି ବାଟ କର ନନ୍ଦ ଚଟ। ଆଗୋ ତୁମର ବୁଦ୍ଧି ବାଟ ମା କର ନନ୍ଦ ଚଟ। ସୁନା ପିଲା, ଏ ସୁନା ଯାଉଅଛି ମୋର ବାସ। ସଖା, ହେଥିଲାଗି ଲୋକ୍ କହେସନ୍ ବାବୁ, ନିଜର ବୁଦ୍ଧି ହଉଛେ ଠାକୁର। ଆରେ ପରର ବୁଦ୍ଧି ହଉଛେ କୁକୁର। ପରର ବୁଦ୍ଧି ହଉଛେ କୁକୁର। ଆମେ ଯଦି ଦୁତିକେ ନାଇଁ ପଠେଇକରି ନିଜେ ଜିତିଲେ ଏତେବେଲେ କେନ୍ତା ହେଇସାରତାନ? ଦହି ମୁହି ଖାଇକିରି ଆମେ ଏତେବେଲେ ଦୁଇ ନିନ୍ ପଲେଇ ସାରତାନ। ଜୁହ୍ନା ପୁନ୍ନା ହେଇସାରତାନ ବା। ହଁ, ହେଟା ଦୁଇ ନିନ୍ ପଲେଇ ସାରତାନ। ନିଜର କାମ ନିଜେ କରବାକେ ପଡ଼ବା। ଯେ ନିଜର କାମ ନିଜେ ନି କରିପାରେ, କାଁ ବୋଲସନ୍? ତାକେ କାପୁରୁଷ, କାପୁରୁଷ। ଗୁଟେ କାପୁରୁଷ ବୋଲସନ୍। କାପୁରୁଷ।